ମାଗିଲ। ଆରେ ମା ଗୋ ମା, ଏ ତୋର ଗମ୍ଭୀରାରେ ଲୁକି ଦେଲୁ କାଁ? ମୁଇଁ ଡାକୁଛେଁ ଗୋ ତତେ, ତୁଇ ନାଇଁ ଶୁନୁଛୁ ସତେ, ଆର୍ ମୋର୍ ବେଲେ ତୁଇ ଭରି ଗେଲୁ କାଁ? ଏ ମା କେନ ଗୋ ଛୁଆ, ଆର୍ ମା ଗୋ ତୁଇ ଲୁକି ଦେଲୁ କାଁ? ନିଅ, ସିଞ୍ଚାନେ ବନ୍ଦକେ ଖେଦ। ଗାଧି ବୁଡ଼ି କରି ପାରି ଆଇବେ। ସତେ କେଁ? ଇଆଡ଼େ ଭିତରକେ ଆସ, ଏ ନନି। ହଁ, ଆସ। ମା ଗୋ, ହେ ଟାଟା ଗଲା ବେଲେ ମୁଇଁ ଡରସି ବୋଲିକରି, ମତେ ବଡ଼ା ଡର ଲାଗ୍ସି ବୋଲିକରି ମୁଇଁ ଟାଟା ନି ଯାନା ରେ ବା। ଟାଟା କାଇଁଥିରେ ଯାଏସ ଯେ? ହେ ଟ୍ରେନ ଥି ଯିବାର ଲାଗି ଗୋ ମାମୁ। ଆଁ? ହେ ଟ୍ରେନ ଥି ଯିବାର ଲାଗି। ହେ ଟ୍ରେନ ଗଲେ କେନ୍ତା ହେସି? କେନ୍ତା ହେସି ଯେ ପଚର, ଟ୍ରେନ? ହେ ଲମ୍ହାଟା ଦେଖଲେ ମତେ ବଡ଼ା ଡର ଲାଗ୍ସି। ବୁହା ହେନ୍ତା କାଁ? ହଏ। କେନ୍ତା ଲାଗ୍ସି ଯେ? ବସି ଦେଲେ ଗୋ ମାମୁ, ହଁ। ତାର ଛୁକୁ ଛାକୁ କୁଚୁ କାଚୁ ଖୁଚୁ କାଚୁ ଛୁକୁ ଛାକୁ ଖୁଚୁ କାଚୁ କୁଚୁ କାଚୁ ଛୁକୁ ଛାକୁ ଖୁଚୁ କାଚୁ କରସି। ଆର୍ କେନ୍ତା ହେସି? ଅଧା ଦୂର ପଲେଇ ଗଲେ ତାର ପଟରି ଯେତେବେଳେ ଚେଞ୍ଜ ହେସି ଗୋ ମାମୁ, ହଁ। ତାର ହଂକଂ, ହଂକଂ, କେ କଟ କଟ ଫସ୍ କରସି। ଇଟା ଚକା ଲାଗିଛେ କାଁ ଯେ ସେ ଟାୟାରର ଚକା କମ୍ ଯିବା ଫସ୍ କରବା। ପଟରି ଚେଞ୍ଜ ହେସି। ଏନ୍ତା କେଁ? ମାମୁ ଗୋ, ଏ ମା କେନ ଗୋ ଛୁଆ। ଆର୍ ମା ଗୋ, ତୁଇ ଲୁକି ଦେଲୁ କାଁ? ଏ ମା କେନ ଗୋ ଛୁଆ। ଏ ମୁଇଁ ଡାକୁଛେଁ ଗୋ ତତେ, ତୁଇ ନାଇଁ ଶୁନୁଛୁ ସତେ। ମୁଇଁ ଡାକୁଛେଁ ଗୋ ତତେ, ତୁଇ ନାଇଁ ଶୁନୁଛୁ ସତେ। ଆର୍ ମୋର୍ ବେଲେ ତୁଇ ଭରି ଗେଲୁ କାଁ? ଏ ମା କେନ ଗୋ ଛୁଆ। ଆର୍ ମା ଗୋ, ତୁଇ ଲୁକି ଦେଲୁ କାଁ? ହେନ୍ତା କାଏଁ? ଯେ ନନିଲେ, ଆର୍ କେତେ ଦୂର ଆସିଛେ ମୁଇଁ ମା ଗୋ, ଆର୍ ତୋର୍ ଗୁଡ଼ିକେ ଜାଗରୁ ମୁଇଁ ଜାଲି। କେତେ ଛୁଆ ବୋଲି ଭାବିଥିବୁ ମତେ ଗୋ ମା, ନାଇଁ ଦେବୁ ତୁଇ ଗୋ ପାଶୋରି। ଆର୍ କେତେ ଦୂର ଆସିଛେ ମୁଇଁ ମା ଗୋ, ଆର୍ ତୋର୍ ଗୁଡ଼ିକେ ଜାଗର ମୁଇଁ ଜାଲି। କେତେ ଛୁଆ ବୋଲି ଭାବିଥିବୁ ମତେ ଗୋ ମା, ନାଇଁ ଦେବୁ ତୁଇ ଗୋ ପାଶୋରି। ଏ ମୁଇଁ ଡାକୁଛେଁ ଗୋ ତତେ, ତୁଇ ନାଇଁ ଶୁନୁଛୁ ସତେ। ମୁଇଁ ଡାକୁଛେଁ ଗୋ ତତେ, ତୁଇ ନାଇଁ ଶୁନୁଛୁ ସତେ। ଆର୍ ମୋର୍ ବେଲେ ତୁଇ ଭରି ଗେଲୁ କାଁ? ଏ ମୁଇଁ ଡାକୁଛେଁ ଗୋ ତତେ, ତୁଇ ନାଇଁ ଶୁନୁଛୁ ସତେ। ମୁଇଁ ଡାକୁଛେଁ ଗୋ ତତେ, ତୁଇ ନାଇଁ ଶୁନୁଛୁ ସତେ। ଆର୍ ମୋର୍ ବେଲେ ତୁଇ ଭରି ଗେଲୁ କାଁ? ଏ ମା କେନ ଗୋ ଛୁଆ, ମା ଗୋ, ତୁଇ ଲୁକି ଦେଲୁ କାଁ? ଏ ମା କେନ ନୁ ଗୋ ଛୁଆ ଗୋ। ଆରେ ମା ଗୋ, ତୁଇ ଲୁକି ଦେଲୁ କାଁ? ମତେ ବନେଇଲୁ ବେ ହଉଛ ତ ଏବେ। ଓଏ। ଆଗୋ ହସି ଦେଖ ତ। କାଁ କରବ, ବର୍ ଘର୍ ଯଦି ଜୁଟଲେ ବଏଲେ ଖଟି ଯିବ କି ନି? ମତେ ଛାଡ଼ି କରି ପଲାବ, ହେତି ଲାଗି ଲୁଭେ ଗା ହସି ବୋଲୁଛି। କାଁ ଗୋ? ହେନ୍ତା କାଏଁ? ବଢ଼େ ଖୁଟା ଲଗେଇଛନ୍। ଏ ନନି, ଆର୍ କେନ୍ତା ଡାକଲେ ଶୁନବେ ଯେ ମାମୁଁ ଘରକୁ ଟିକେ ପଚର ନାଇଁ ଯେ। ଆଗୋ ମାମୁଁ ଗୋ, ୟାରେ କେନା ଆସେ ବୋଲୁଛେ? ଆମେ ଟିକେ ଭାବ, ଭଉତି, ରୋଷେଇ, ବସେଇ ଆର୍ ଫସେଇ କରି ଡାକ ଯେ ଶୁନବେ। କେନା ଶୁନବେ? ହଁ। ଟିକେ ରହିଥା, ପଚର ତ ଟିକେ। ମାମୁଁ ଗୋ, ସତ ଶୁନବି? ଡାକମା ତାହେଲେ ନାଇଁ କାଁ? ହଁ। ସତେ? ମାମୁଁ ଗୋ, କିଏ ମତେ ବିଶ୍ୱାସ ନାଇଁ ଲାଗବାର ଶୁନବେ ବୋଲି କରି। ଶୁନବେ ଗୋ। ହେନ୍ତା କାଏଁ? ହଁ। ମା ଗୋ, ମୋର୍ ମା ଗୋ। ମା ଗୋ ମୋର୍ ଜଗତ୍ ଜନନୀ। ଆରେ ମା ଗୋ, ମୋର୍ ମା ଗୋ। ମା ଗୋ ମୋର୍ ସିଂହ ବାହିନୀ। କେ ମତେ ଛତା ଲୁଡ଼କେଇ ରଖିଥିବୁ ଗୋ, ତୋର୍ ପାଶେ ପାଶେ ମତେ ରଖିଥିବୁ ଗୋ, ଆର୍ ଛତା ଲୁଡ଼କେଇ ରଖିଥିବୁ ଗୋ, ତୋର୍ ପାଶେ ପାଶେ ମତେ ରଖିଥିବୁ ଗୋ, ତତେ ଇଷ୍ଟ ଦେବୀ ବୋଲି ଅଛେ ଜାନି। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଜଗତ୍ ଜନନୀ। ଆରେ ମା ଗୋ, ମା ଗୋ, ମା ଗୋ, ମୋର୍ ସିଂହ ବାହିନୀ। ଏ ମତେ ଛତା ଲୁଡ଼କେଇ ରଖିଥିବୁ ଗୋ, ତୋର୍ ପାଶେ ପାଶେ ମତେ ରଖିଥିବୁ ଗୋ, ତୋର୍ ଛତା ଲୁଡ଼କେଇ ରଖିଥିବୁ ଗୋ, ତୋର୍ ପାଶେ ପାଶେ ମତେ ରଖିଥିବୁ ଗୋ, ତତେ ଇଷ୍ଟ ଦେବୀ ବୋଲି ଅଛେ ଜାନି। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ, ମୋର୍ ଜଗତ୍ ଜନନୀ। ଆରେ ମା ଗୋ, ମା ଗୋ, ମା ଗୋ, ମୋର୍ ସିଂହ ବାହିନୀ। ହଁ। ଏନ୍ତା କେଁ ଯେ ରନି ଲୋ। ଆର୍ ମନ୍ଦାର ମାଲେ ମାଘେ ଶୁଖୁସି, ଧୂପ କୁଲା ଖାଇଥିସୁ ବସି, ଭକତର ଭାବେ ଯାଏସି ରସି, ମାଗୋ ମୋ ଜଗତ ଜନନୀ। ଆର୍ କାଏଁ ପୂଜା ମୁଇଁ ତତେ ଦେମି, ନାଇଁ ପାରୁଛେ ଗୋ ମୁଇଁ ଜାନି, ରଡ଼ି ରଡ଼ି କେତେ ଡାକୁଅଛେ ଗୋ ମା, ଆଖି ଝରୁଛେ ମୋର୍ ଆଖିର୍ ପାନି। ଏ ମତେ ଗୁଡ଼ା ଗାଡ଼ି ତୁଇ ରାଇ ଦେବୁ ଗୋ, ତୋର୍ ଛୁଗା ବୋଲି ମତେ ଭାବିଥିବୁ ଗୋ, ଆର୍ ଗୁଡ଼ା ଗାଡ଼ି ମତେ ରାଇ ଦେବୁ ଗୋ, ତୋର୍ ଛୁଗା ବୋଲି ମତେ ଭାବିଥିବୁ ଗୋ, ତତେ ସିନ୍ଦୁର ନଡ଼ିଆ ମୁଇଁ ଦେମି ଗୋ ଆନି। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋ ଜଗତ ଜନନୀ। ମା ଗୋ, ମା ଗୋ, ମା ଗୋ ମୋ ସିଂହ ବାହିନୀ। ଆର୍ ମା ଗୋ, ମା ଗୋ, ମା ଗୋ ମୋ ଜଗତ ଜନନୀ। ଆର୍ ମା ଗୋ, ମା ଗୋ, ମା ଗୋ ମୋ ସିଂହ ବାହିନୀ। ବହୁଟୁରି। दिल के दिल मिलाकर प्यार होता है, नहीं मिलाता तो प्यार नहीं होता है। ମାମୁଁ ନିକେ ଖା ଯାଅ ନା। मामूर संगे मिलाता है तो मेरा दिल फिसल जाता है, पिचकी जाता है, फट जाता है। हाँ, ମାମା ନନିଟା ନି କାମ आता है, अगला चुटर रे। हाय, ମୋରଟା ନି ଫାଟେ ଗୋ। ତୋରଟା फाट जाता है। ते लाजा ନା ଖାଲେ। ମୋର୍ ସାଙ୍ଗେ ମିଲାତା ତ ଘା ଜାଗତା ହେ ତ। ଯେ ନନି ଲିଅ, ଏନ୍ତା ଡାକି ଡାକି ସକାଲ ପାହିଗଲେ ବି ମହାପ୍ରଭୁ ନାଇଁ ଶୁନନ। ଆର୍ ମାମୁଁ ଘରକୁ କହ ଯେ ଆମେ ଘରକେ ଯିମା ନା ଲୋ ବନି। ସତେ କେଁ? ମାମୁଁ ଗୋ, ଏନ୍ତା ଚିତ୍ରାରେ ମା ବିନା ସରଗି, ବା ବିନା ସର ବିନା। କାଏଁ ତ ମା ତ ଆର୍ ବାବା ଯେ ହେଲେ ଗୁଟେ କଥା ଲୋ ବନି, ସେ ଆମର କନ ଠାକୁର ବାସନ୍ତୀଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲେ ଆନନ୍ଦ କବାର। ତାଙ୍କର ସହ ପରିବାର ଖୁସିରେ ରହିଥାନ୍ ବୋଲେ ଆନନ୍ଦ କବାର। ଆହୁରି ବାରେ ମାମୁଁ ଗୋ, ସତର୍କରେ ଥିବ, ଏଇଟା କେତେବେଲେ ପଲେଇ ଯିବା ଯେ ଜାନି ନାଇଁ ପାର। ମାମୁଁ ଗୋ, ଯାଉଛୁ ଯିମୁ ନ ପିଲା। ଏ ଯାଉ ଯିମା ନ। ସତେ ଯିମା ନାଇଁ କାଁ? ହେନ୍ତା ହେଲେ ଚାଲ ମୋର ଗେଲେ ବନି। ବହୁ। ଚାଲ ଲୋ, ଚାଲ। ଚାଲ, ଚାଲ ଆମର ଭୁସ୍କି ଲୋ। ମାମୁଁ, ମା ଆମର ଗଲା ବେଲା, ଆଲା ବେଲେ ତୁଇ କାଁ ଯେ ପଛାଡୁ ମାରସୁ? ଏ ମାମୁଁ, ପଛାଡୁ ମାରବାର ପଇସା ଅଛେ। ତୋତେ ଲାଗା ଖାଲି ପଛାଡୁ ମାର, ପଇସା ଖାଲି ମାରୁଥିବୁ ନା। ହଁ, କେନ୍ତା କରମି? ଆମେ ଚୌକି ପଡୁଙ୍ଗ ପିଲା। କେନ୍ତା କା? ଛା ଛରା ଲାଗି ଯିବା। ଯେ ଯିବା ନା ଯିବା ସତ୍ କଥା। ତମର ଘରର କିଏ ଯେ ଗୋ? ମାମୁଁ ଗାଁ। ଆମେ ଯାଉଥିନୁ ପିଲା, କାଁ ବୋଲୁଥିଲ କୁହ? ଯେ ତମେ ଘରର କିଏ ଯେ କହେମି ତମକୁ? ମୁଇଁ ଆମର ଘରର ମାଲିକିଆ ନା। ଘରର ମାଲିକିଆ ନା? ହଁ। ଇ ଘରର ପୁଲା ମଠିଆ ପରେ ତୁଇ? କିଏ କହ ରହି କିଏ ଖର୍ସି ଝଗଡ଼ା ସବୁ ପକାସି। ହେନ୍ତା କରଛ? ଆମର ଲାଟ୍ରିନ୍ ବାଥରୁମ୍ ସଫା କରସି। ଆର୍ କାଣା କରଛ? ତୁରି ଗିନା ମାଜସି। ଆର୍ କାଣା କରଛ? ଆର୍ ହାଡ଼େ ଭାତ ଖାସି। ସିଂ ଢାବା ବି ମତେ ଡରି ଯାସି ଖାଇବାର ଥିରେ। ଆର୍ ତେଲ୍ ଟିକେ ଦେସ। ହଏ। ହଁ, ହଁ। ଯେ ଇଆଡ଼େ ଦିନେ ତ। କେତେ? ଯିବାଟା ଯିବ ସତ୍ କଥା। ହଏ। ହେଲେ ତୁମର ବୋହୁକେ ବୋଲବ କି? ହଁ। ମାମୁଁ ଡାକୁଛନ୍ ବୋଲବ ଯ। ସତେ, ନା, ରହି ଖିଆ। ହଏ। କାଁ ବୋଲୁଥିଲ ଯେ ମତେ କହ ନାଇଁ ଯେ? ଏ ତୋର ଦ୍ୱାରେ ନାଇଁ ହୋ ଗୋ। ସତେ କାଁ? ହଁ। ହେ ବାହୁ। ବାହୁ। ବାହୁ ବୋଲସନ୍, ବହୁ ବୋଲସନ୍, ବହୁ। ଏ ବାହୁ। କାଁ ହେଲା? ଆଇଲା, ଆସ ତ ରେ, ଆସ ତ। ଏ, କାଁ ହେଲା ଲୋ? କହ ତ। ଭାଇଲ, ମନେ ପରେ ଆମର କାମ ନାଇଁ ନ। କାହାନେ କାମ ଅଛି? ତମର ଆମର କେତେ କଥାବାର୍ତ୍ତା ଅଛି ମୋର ସୁନା, ମୋର ଗେହ୍ଲେଇ, ମୋର ମାନକୁ। ମା ଗୋ, ମନେ ପିଲାର କାଁ କାମ ଅଛି ବୋଲୁଛେ? ତମର ନାଁ କାଣା ଟିକେ କହବ ଛେ? ଯେ ନାଁ ଗାଁ କହମୁ ଯେ ତମେ ଇନର କିଏ ଯେ ନାଁ ଗାଁ କହମୁ ପହଲା କହ। ଓ ହେଟା ଗଲା ନାଇଁ ସୁର ବାବା। ନାଇଁ। ଇନର ପୁଝାରୀ ଆଏ ଗୋ। କାଁ କରସ? କାଁ କରସ ଗୋ ମାମୁ? କାଣା ହଲାସ? ହେତି ଲାଗି ହଲେ ହଲେ ଶୁଖି ଗଲେ ରଇଖିଆ। ଏ, ତୁଇ ତ ତିନ୍ ଥର ଚାର୍ ଥର ଲେଖା ଚୁହି ଦଉଛୁ ରେ ମା। ହଏ, ରଇଖିଆ, ଡେଲି ମନ୍ଦିର କେ ଆଲେ ଡେଲି ଘଣ୍ଟି ହଲଉଛେ, ଉପାସ ରହି ରହି ଦେ। ତମର ପିଲା ପରା ସକଲ ପଳାଲେ। ଏ ମାମୁ ଗୋ। ଓ। କାଁ ଡାକଦେଲ କୁହ? ତୁମର ବୋଉକେ କହୁଛେ, ତାଙ୍କର ନାଁ କାଁ ଟିକେ କହବେ ବୋଲଛେ। ଯେ ନନିଲ, ସେ ଆମର ଚନ୍ଦନ ତୁଳା ନିତ୍ୟୁ ଏବଂ ସେ ଆମର ସାବିର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦ କବାର। ହରି ବଲ। ଭଗବାନ ତାଙ୍କର ଦୁଃଖ ନେଇ କରି ସୁଖ ପ୍ରାପ୍ତି କରନ୍ତୁ ବୋଲ ଆନନ୍ଦ କବାର। ହରି ବଲ। ଏହି ଗ୍ରାମବାସୀ ମାନଙ୍କର ସର୍ବମଙ୍ଗଳ ହଉ ବୋଲ ଆନନ୍ଦ କବାର। ହରି ବଲ। ଯେତେ ବି ଦୂର ଦୂରାନ୍ତରୁ ଦର୍ଶକ ଦର୍ଶିକା ଆମର ମା ଭଉଣୀ ମାନେ ଉପସ୍ଥିତ ଅଛନ୍, ତାଙ୍କର ସର୍ବକାମନା ସିଦ୍ଧି ହଉ ବୋଲ ଆନନ୍ଦ କବାର। ହରି ବଲ। ଯେ ନାଁ ପଚରଉଛନ୍, ନା କହେଲେ ମହାପ୍ରଭୁ ଶୁନବେ ଗୋ? ହେନ୍ତା କାଏଁ? ହଁ। ତାହେଲେ କହିଦେଉଛୁ ଗୋ ମାମୁ। ଆମର ଭାଞ୍ଜି ଗୋ, ବଲବୁଲେ। କହିଦେମି ତ। ହେନ୍ତା କାଏଁ? ମାମୁ ଗୋ, ପୁରା ଡର ଲାଗୁଛେ କହେବାର୍ ଲାଗି। କାଁ ଡରୁଛୁ? କାଁ ଡରୁଛୁ, ରଇଖିଆ? ହଁ। ରସିଆ ଧରା ପିଲାମାନକୁ ଦେଖିଲେ ବଡ଼ା ଡର ଲାଗ୍ସି। ନା କହିଦେଲେ ଫେସବୁକ୍ ଥି ଚାଟବେ। ହଁ। ଚାଟବେ କି ଚାଟିଂ କରବେ? ଆର୍ କେନ୍ତରେ ଚାଟିଂ କରବେ? ଆର୍ ଇନଷ୍ଟାଗ୍ରାମରେ କମେଣ୍ଟ କରବେ। କାଁ ବୋଲି? କାଁ ବୋଲି? ହଁ। ଭଲ ଅଛ ତ? ହଁ। ହାଏ, ହେଲୋ, ବାଏ, ୟେସ୍, ୟେସ୍, ଆମେ ବି ରାଜି ତୁମର ଥିରେ। ତାହେଲେ ନା କହିଦେମା, ମାମୁ ଗୋ। ଆରେ ନାଁଟା ମୋର୍ ଯଶୋବନ୍ତ ଗୋ ମାମୁ। ଆରେ ଟାଇଟେଲଟା ମୋର୍ ଅଟେ କୁଆଁର। ବିରିୟାନୀ ଖାଇଦେଲା ପେଟେ, ଆରେ ସେ ନା ପଳେଇବା। ନାଇଁ କାଁ? ହେତିର୍ ଲାଗି ଖନ୍ଦଲା ବୋହିକରି ପଳେଇ ଆଇଛନ୍। ମାମୁ ଗୋ, ଆରେ ନାଁଟା ମୋର୍ ଯଶୋବନ୍ତ ଗୋ ମାମୁ, ଟାଇଟେଲଟା ମୋର୍ ଅଟେ କୁଆଁର। ଆରେ ମୁଇଁ ଯାର୍ ଘରର୍ ଗେଲଗି ଝିଅ ଗୋ, ତାକର୍ ନାମ ଚନ୍ଦ୍ରଶେଖର। ଆର୍ ଲୁକା ଚୁପା ମୁଇଁ ତମକୁ ମାମୁ ଗୋ କହୁଛେଁ ମୋର୍ ଫୋନ୍ ନମ୍ବର। ଆର୍ 7327996680। ଆର୍ ଲୁକା ଚୁପା ମୁଇଁ ତମକୁ ମାମୁ ଗୋ କହୁଛେଁ ମୋର୍ ଫୋନ୍ ନମ୍ବର। କାଣା? ବୁଆ, ତମେ ଫୋନ୍ ଧରୁଛ? ହଁ ଗୋ ମାମୁ, ଆମର୍ ନନୀ ଫୋନ୍ ଧରସନ୍। କାଏଁ ଫୋନ୍ ଗୋ? ମାମୁ ଗୋ, ସେ ଝିଅ ଫୋନ୍ ଧରସି, ଝିଅ ଫୋନ୍। ମୁଇଁ ଯେ ପୁଅ ଫୋନ୍ ଧରସି। ପୁଅ ଫୋନ୍ ମାନେ କେନ୍ ଥିସି କଁ? ଆମେ ଗୁଟେ ମଗେଇଛୁଁ। ରଇଖିଆ, ସେ ଆଣ୍ଡ୍ରଏଡ୍ ସେଟ୍ ବୋଲସନ୍। ଓହୋ, କାଣା, କାଣା? ଆଣ୍ଡ୍ରଏଡ୍ ସେଟ୍ ବୋଲସନ୍ ଗୋ ପିଲା। ଆଣ୍ଡ୍ରଏଡ୍ ସେଟ୍? ରଇଖିଆ। ନାଇଁ ସେ, ମାମୁ ଗୋ, ହେଟା ଏଭେ ନୂଆ ଲଞ୍ଚ କରିଛେ। ଗଲା ଦେଖ, ହେଦେ କହୁଥିଲି କି ନି ସତର୍କ ହ ବୋଲିକରି। ମାମୁ ଗୋ, ଲୁକା ଚୁପା ମୁଇଁ ତମକୁ ମାମୁ ଗୋ କହୁଛେଁ ମୋର୍ ଫୋନ୍ ନମ୍ବର। ଆର୍ 7327996680। ମାମୁ ଗୋ, ଜାନି ତ ପତା ଠିକାନା। ମାମୁ ଗୋ, ହେ ପତାକେ ଆର୍ ଠିକାନାକେ ରଖିଥ। ଯେ ନନୀ ଲୋ, ସେ ରୂପେ ଏବଂ ନିତୁର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦ କବା। ହରି ବଲ। ଭଗବାନ ତାଙ୍କର ଯୁଗ ଯୁଗରେ ଉନ୍ନତି କରନ୍ତୁ ବୋଲ ଆନନ୍ଦ କବା। ହରି ବଲ। ତାଙ୍କର ସର୍ବକାମନା ସିଦ୍ଧି ହଉ ବୋଲ ଆନନ୍ଦ କବା। ହରି ବଲ। ମାମୁ ଗୋ, ଆର୍ ବୁଲି ଆଏବ ଗୋ ମାମୁ, ଜାଗତେ ଆମର ଗାଁ। ଆର୍ ଯଦି ବୁଲି ଯିବ ତମକୁ ମାମୁ, ଦେବୁ ଆମେ ତୁହି ଟାଟିନା। ଆର୍ ବୁଲି ଆଏବ ଗୋ ମାମୁ, ପାଖେ ଜାଗତେ ଆମର ଗାଁ। ଆର୍ ଯଦି ବୁଲି ଯିବ ତମକୁ ମାମୁ, ଦେବୁ ଆମେ ଦୁଇଟା ଚିହ୍ନା। ଆଇଲା ମଟର, ଗଲା ମଟର। ଆଇଲା ମଟର, ଗଲା ମଟର। ମୋର୍ ସାଙ୍ଗେ ଭଟର ଭଟର। ତୁମର ଘରେ ବୈଠା। ଦୁଇଟାର ମା ହେଲଗୋ ମାରି ଛାଡ଼ିଦେଲେ ତୁମର ଘରେ। ତତେ ଲାଗା ରଇଖିଆ, ମୁଇଁ ପରେ ତିନିଟାର ମା, ମା ଗୋ, ମୁଇଁ ଶାଦି ନାଇଁ ହେବାର କେ ମୁଇଁ ବର୍ବାଦ ହେଇଯିବ। ହେନ୍ତା କେଁ? ହଏ, ହଏ। ଏ ହେ, ମାରେ, ମାରେ, ଗଲା, ମାରେ, କୁଟୁରୁ। ଥିଲେ କାଁ ମୁଇଁ ଚାଟିଂ କରତି, ରାତି ସାରା ଭିଡିଓ କଲ୍ ଥି କଥା ହେତି। ହଏ, ହଏ। ନାଇଁ ନ ଆର୍ କାଁ କରମି, ଓ ଚିନ୍ତା ନାଇଁ, ଶୁଇମି। ହେନ୍ତା କାଁ? କାମ ନାଇଁ କି ଧାମ ନାଇଁ ନା। ଏ ଆମର କିଶନର ସାଙ୍ଗେ ଖାନେ ଯାଇକି ଚାଟିଂ କରୁଛୁ। ବିଲା ତ ଶାଦି ହେବା। ପାଖକେ ଯ। ହଁ, ନାଇଁ କହନ। ମାମୁଁ ଗୋ, ଆର୍ ପଞ୍ଚାୟତ କଲାପଥର, ଥାନା ଆମର୍ ସୋନପୁର ଗୋ। ଥରେ ଯଦି ଆଏବ ବୁଲି। ଆର୍ ମୋହନୀ ମନ୍ତର ଲଗେଇ ଦେମୁ ଗୋ। କେଭେ ସତେ ନାଇଁ ପାର ଭୁଲି। ଆର୍ ମୁଇଁ ତ ଗୁଲାପି ଗାଲି ଗୋ, କେନ୍ ଆଡ଼େ ଗଲେ ଚାଲିବା, ରସା ପିଲେ ମାରସନ୍ ଚୋପା ଗୁଲି। ଆର୍ ଫୁଲ୍ ଗୋଟେ ଫୁଟିଥିଲେ ଗୋ, ମୋର୍ ମନ୍ କେନ୍ତା ବସେ ଡାଲେବା, ରସକେ ତାର୍ ଚୁପୁଥିମି ବୋଲି। ଆର୍ ମୋର୍ ନାଗି ସେ ମୋର୍ ମନି ଫୁଲ୍ ଗୁଟେ ଗୋ, ତୁଲି ନେବ ମନ୍ କଲେ। ଆର୍ ଜଣେ ଖାଲି ହେବ ମୋର୍ ମନର ରାଜା ଗୋ, ନାଇଁ ପଡ଼େ କାହା ଜାଲେ। ମାମୁଁ ଗୋ ଜାନେ ତ ପତା ଠିକାନା। ହେଲେ ମାମୁଁ ଗୋ, ଆସିକରି ଆମର କଳାର ସମ୍ମାନ କରି କିଛି ଟଙ୍କା ପ୍ରଦାନ କରିଛନ୍। ସେ ଆମର ରୁମେ ଏବଂ କ୍ଷୀରର ମନସ୍କାମନା ପୂର୍ଣ୍ଣ ହଉ ବୋଲି ଦେଖବା। ହରିବୋଲ। ସେଇ ମା ଦୁର୍ଗେ ଦୁର୍ଗତି ନାଶିନୀ, ସେଇ ମା ଦକ୍ଷିଣ କାଳୀ, ସେଇ ପ୍ରଭୁ ମହାଦେବ ବାବା କିମ୍ବା ସେଇ ମା ପାର୍ବତୀ ତାଙ୍କର ଦୁଃଖ ଖଣ୍ଡନ କରନ୍ତୁ ବୋଲି ଦେଖବା। ହରିବୋଲ। ଆଉରି ବାରେ, ଆର୍ ବୁଲି ଆଏବ ଗୋ ମାମୁଁ, ଜାଗତେ ଗାମନା। ଆର୍ ଯଦି ବୁଲି ଯିବ ତମକୁ ମାମୁଁ, ଦେମୁ ଆମେ ଦୁଇଟା ଚିଠା। ଆରେ ବୁଢ଼ା, ତୁଇ କାହିଁ ଘରକେ ଯାଇଥିଲୁ ରେ ପିଲା? ମାମୁଁ ଗୋ। ଆମର ଖାଲି ଅପରେଟରଟା ରହିଗଲା। ଆମର୍ ନନୀ କାଣା ପଚରଉଛନ୍ ଯେ, ସେଟା ଉତ୍ତର ଦିଅ। ମାମୁଁ ଗୋ, ପିଲାରେ ମୋର୍ ଭାଇ ତାଙ୍କ ନା କରେ ହେଲା କି ନାଇଁ ଗୋ? ନାଇଁ ହେବାର ଦା। କେନ୍ତା? ମୋରେ ନାଇଁ ହଏ। ହଏ। ଇନଟା କହ ବଲ। ନା ଗୋ, ଇନ ନା କରେ। ହଁ। ନା ଗୋ, ସତେ। ହେ ବହୁ। ହଁ। ହେନ ଉପରେ ନି ଚଲେଲ। କେନ୍ ନା ଚଲବା ଲୋ? ଇନକେ ଆସିଛ, ଇନ ନା ଉପରେ କରେ, ମାମୁଁ ନେ ଛାଡ଼ବେ। ସତେ କେଁ? ହଏ। ମାମୁଁ ଗୋ, ହେନ୍ତା ହେଲେ ତମେ ମନ ଧ୍ୟାନ ଦେଇକରି ଶୁଣୁଥ, ମୁଇଁ ତମକୁ କହିଦଉଛେ ଗୋ ପିଲା। ନାଇଁ କେଁ? ହେଲେ ହେନ୍ତା ନାଇଁ କହେ, ମୁଇଁ ତମକୁ କେନ୍ତା କହେମି ଜାନିଛ? ମୋର୍ ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି, ଚାରି ଯୁଗର ନାଁ ବୁଝେଇକରି କହିଦଉଛେ। ସତେ କେଁ? ଓ, ତମର ଚାରି ଯୁଗର ଜନ୍ମ, ଆର୍ କଣ ନା? ହଁ। ସତେ କେଁ? କେନ୍ ଯୁଗରେ କେନ୍ ନାଁ ମୁଇଁ ପାଇଥିଲି, କାହାର ଗର୍ଭରୁ ଜନ୍ମ ହେଇଥିଲି, କେନ୍ ଅବତାର ହେଇଥିଲି, କହିଦଉଛେ ଗୋ ମାମୁଁ। ଆର୍ ତମର ମନ ଧ୍ୟାନ ଦେଇକରି ଶୁଣୁଥିବ ଗୋ ପିଲା। ଆର୍ ଯୁଗେ ଯୁଗେ ଜନ୍ମ ହେଲି। ଆର୍ କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା ହେ ମତେ ଡାକସନ୍ ରାଧା, ରାଧା ବୋଲି। ହେ ମତେ ଡାକସନ୍ ବାଡ଼ି, ବାଡ଼ି ବୋଲି। ଲେଉଟିଲା ନା କି ଲେଉଟି ନାଇଁ ଥିଲା ଟା? ଏ ବୁଆ ଗୋ ମା। ଏ ମତେ ଡାକସନ୍ ବାଡ଼ି, ବାଡ଼ି ବୋଲି। ଏ ବଏଲା। ହେନ୍ତା କେ ମାମୁଁ ଗୋ, ଆର୍ ଯୁଗେ ଯୁଗେ ଜନ୍ମ କରି କୃଷ୍ଣ ସଙ୍ଗେ ବିହରିଲି। ଆର୍ ଯୁଗେ ଯୁଗେ ଜନ୍ମ କରି କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା। କେ ମତେ ଡାକସନ୍ ରାଧା, ରାଧା ବୋଲି। ରାଧିକା। ମାମୁଁ ଗୋ, ସେ କ୍ଷୀର ମାଝି ସାବିତ୍ରୀ ପଟ୍ଟନାୟକ ଏବଂ ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦେ କୁମାର। ତାଙ୍କର ଯୁଗ ଯୁଗର ଉନ୍ନତି ହଉ ବୋଲ ଆନନ୍ଦେ କୁମାର। ତାଙ୍କର ସପରିବାର ଖୁସିରେ ରହିଥନ ବୋଲ ଆନନ୍ଦେ କୁମାର। ମୁଇଁ ରାଧିକା। ଏ ମତେ ଡାକସନ୍ ରାଧା, ରାଧା ବୋଲି। ମାମୁଁ ଗୋ, ତମର ହେ ଗାଡ଼ି ଜହ ସାଉଣ୍ଡ ହଉଛେ, ହେ ତାକେ ଧର। ବଡ଼ା ରେଶମୀରେ ଅଛେ ହେଟା କେନେ, ହେଥିର୍ ଲାଗି। ପିପ୍ ପିପ୍ ମହାନ ବଜା ବାଜୁଛେ, ପିପ୍ ପିପ୍ କରୁଛେ। ନାଇଁ କାଁ? ନନୀଲ, ସର୍ବପ୍ରଥମରେ କେନ୍ ଯୁଗ ଆସବା? ତାପରେ ସର୍ବପ୍ରଥମରେ ସତ୍ୟ ଆସବା। ତାରପରେ ସର୍ବପ୍ରଥମରେ ସତ୍ୟ ଯୁଗ ଆସବା। ନାଇଁ କାଁ? ଆର୍ ସେ ସତ୍ୟ ଯୁଗରେ ଜାଣ ଆର୍ ମୁଇଁ ତ ଭୃଗୁ ଋଷି କୁଳ ଜନ୍ମ ଗୋ ମାମୁଁ, ଭୃଗୁ ଋଷି କୁଳ ଜନ୍ମ। ଆଗୋ, ଆଗୋ, ଆଗୋ। ଆର୍ ଭୃଗୁ ବରୁଣ। ଆଗୋ, ତମର ନନୀ ପଏସା ଚୁନ୍ନିଟା କାଁ ଗୋ? ହଏ, ହେଥିର୍ ଲାଗି। ସବୁ ଯା ଖୋଲି ନେଲେ ନା ତମେଟା। ହେନ୍ତା କାଁ? ଆର୍ ସେ ସତ୍ୟ ଯୁଗରେ ଜାଣ। ଆର୍ ମୁଇଁ ତ ଭୃଗୁ ଋଷି କୁଳ ଜନ୍ମ ଗୋ ପିଲା, ଭୃଗୁ ଋଷି କୁଳ ଜନ୍ମ। ଆର୍ ଭୃଗୁ ବରୁଣକୁ ଦେଲେ ଆର୍ ବରୁଣ ମତେ ପାଳିଲେ ଗୋ ପିଲା, ବରୁଣ ମତେ ପାଳିଲେ। ମାମୁଁ ଗୋ, ଇଟା ହଉଛେ ସତ୍ୟ ଯୁଗର କଥା। ମାମୁଁ ଗୋ, ଢୁଲିଆ କଳାରେ, କୁଟିଲା କଳାରେ କିମ୍ବା ରାଧା କଳାରେ ଆସି ସେଇ ମା କିଛି ଟଙ୍କା ପ୍ରଦାନ କରିଛନ୍। ସେଇ ନିତ୍ୟ ଆଉ ସାବିର ମନସ୍କାମନା ପୂର୍ଣ୍ଣ ହଉ ବୋଲେ ଆନନ୍ଦେ କୁମାର। ଭଗବାନ ତାଙ୍କୁ ଦୀର୍ଘାୟୁ କରି ରଖିଥାଉନ୍ ବୋଲେ ଆନନ୍ଦେ କୁମାର। ତାଙ୍କୁ ବୁଦ୍ଧି ବିଦ୍ୟାରେ ଆଗେଇ ନଉନ୍ ବୋଲେ ଆନନ୍ଦେ କୁମାର। ଆଉର୍ ବାରେ ସେଇ ସତ୍ୟ ଯୁଗର କଥା ଇଟା ଗୋ ମାମୁଁ। ସେଇ ଭୃଗୁ ଋଷି କୁଳୁ ଯେତେବେଳେ ଜନ୍ମ ହେଲି, କେନ୍ତା କଲେ ଜାନିଛ? ବରୁଣ ରାଜାଙ୍କୁ ସମର୍ପି ଦେଲି। ହେଲେ ସେ ବରୁଣ ଘରେ ଯେନେ ମୁଇଁ ଯାଇକରି ରହିଲି, ସତ୍ୟ ଯୁଗରେ ମୁଇଁ କେନ୍ ନାଁ ପାଇଥିଲି ଜାନିଛ? ମୋର୍ କେନ୍ ନାଁ ଥିଲା ସତ୍ୟ ଯୁଗରେ, କେନ୍ ଅବତାର କହିଦେମି। ଆର୍ ବରୁଣ ଘରେ ରଖିଲି ନାମ ଦେଲେ ଲକ୍ଷ୍ମୀ ବୋଲି। ଆର୍ ବରୁଣ ଘରେ ରଖିଲି ନାମ ଦେଲେ ଲକ୍ଷ୍ମୀ ବୋଲି। ମୁଇଁ ରାଧିକା। କେ ମତେ ଡାକସନ୍ ରାଧା, ରାଧା ବୋଲି। ମାମୁଁ ଗୋ, ସତ୍ୟ ଯୁଗ ଗଲା, ତାପରେ ଆମର ନନୀକେ ପଚରୁଛେ, କେନ୍ ଯୁଗ ଆସବା ଯେ ବନି, କହ ତ। ତାପରେ ତ୍ରେତୟା ଆସବା। ତ୍ରେତୟା ଯୁଗ ଆସବା। ହଏ। ହେଲେ ସତ୍ୟ ଯୁଗରେ ତ ମତେ, ମାନେ, ମୁଇଁ ଯେତେବେଳେ ଜନ୍ମ ହେଲି ନେ ବନି, ମତେ ଦେଇଦେଲେ କାହାକେ ଜାନିଛ? କାହାକେ ରେ? ସେଇ ବରୁଣ ରାଜାଙ୍କୁ ଦେଇଦେଲେ। ସେଟା ମତେ ପର କରିଦେଲେ। ସେଟା ତାକୁ ପର କରିଦେଲେ। ହଁ, ହେଲେ ତ୍ରେତୟା ଯୁଗରେ ଫେର କେନ୍ତା କରିଛନ୍ ଜାନୁଛ? କେନ୍ତା କଲେ ନା? ଆର୍ ତ୍ରେତୟା ଯୁଗର କାହାଣୀ ଆର୍ ମୁଇଁ ତ ହେଲି ରାବଣ ନନ୍ଦିନୀ ଲୋ, ମୁଇଁ ହେଲି ରାବଣ ନନ୍ଦିନୀ। ରେ, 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 ଆସ, ଆସ, କାଁ ହେଲା ପଳଉଛ? କଳାର ସମ୍ମାନ କରିଛନ୍, ତାଙ୍କୁ ଭଗବାନ ସର୍ବେ ସୁଖେ ରଖିଥାଉନ୍। ସେ ଆମର ରୂପୀ ଏବଂ କ୍ଷୀରର ମନସ୍କାମନା ପୂର୍ଣ୍ଣ ହଉ ବୋଲାନ୍ ଦେଖବାର, ତାଙ୍କର ଚଳାପଥରେ ପୁଷ୍ପବୃଷ୍ଟି ହଉ ବୋଲାନ୍ ଦେଖବାର, ଭଗବାନ ତାଙ୍କର ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ବୋଲାନ୍ ଦେଖବାର, ଭଗବାନ ତାଙ୍କର ଦୁଃଖ ରୋଗ ସବୁ ନେଇକରି ସୁଖ ପ୍ରାପ୍ତି କରନ୍ତୁ ବୋଲାନ୍ ଦେଖବାର। ଯେ ଇଆଡ଼େ ଆସ, କାଁ ହେଲା ପଳଉଥିଲ? କାଁ ହେଲା ଯେ ଡର ଲାଗୁଛି? ରାବଣର କନ୍ୟା କି କନ୍ୟା? କନ୍ୟା ବୋଲନ୍ତେ ଯେ ଝିଅ, ରାବଣର ଝିଅ ବୋଇଲେ ରାବଣ ଅସୁର ହେଲା ବୋଲିକରି ମୁଇଁ ବି ଅସୁର ଏନ୍ କାଁ? ଯେ କାଁ କରମି, ତମକୁ ଗିଲମି? କିଛି ନାଇଁ କରେ। କେନ୍ତା ପ୍ରକାର ରାବଣଙ୍କର ଝିଅ ହେଇଛେ ଜାନିଛ? କେନ୍ତା ପ୍ରକାର ହେଲା? ସେଇ ଦଶାନନ ରାବଣ ଯାଉଥିଲେ ପ୍ରାର୍ଥୀ କରି। ତ୍ରେତୟା ଯୁଗର କଥା ଏଇଟା। ଯେତେବେଳେ ପ୍ରାର୍ଥୀ କରି ଯାଉଥିଲେ, କାହାକେ ନାଇଁ ମାନୁଥାଇ, ଅସୁର ପ୍ରକୃତି ସବୁବେଳେ ତାଙ୍କର ବାହାରୁଥିଲା। ହେନ୍ତା ଲୋ ବନି, ସେ ଋଷି ମୁନି ମାନଙ୍କର ଯଜ୍ଞକେ ଭଗ୍ନ କଲେ। ଆର୍ ତାପରେ କେନ୍ତା ହେଇଛେ ଜାନିଛ? ଭଗ୍ନ କଲେ ଆର୍ ତାଙ୍କରନୁ ପିଟା ମରା କରି କରି ତାହାଙ୍କୁ ଅନ୍ୟ ଅତ୍ୟାଚାର କରି କରି ରକ୍ତ କିମ୍ବା ବ୍ରହ୍ମ ମାଗଲେ। ବ୍ରହ୍ମ ଦାନ ଯେତେବେଳେ ମାଗିଛନ୍, ଆନିକରି ତାଙ୍କର ପୂଜା ସ୍ଥଳୀରେ ରଖିଲେ। ତାଙ୍କର ପୂଜା ସ୍ଥଳୀରେ ରଖିଲେ। ସେଇ ରକ୍ତ କିମ୍ବା ବ୍ରହ୍ମ ମାଗଲା ବେଲେ ଅନ୍ୟ ଅତ୍ୟାଚାର କରି କରି ଋଷି ମୁନି ମାନେ ଅଭିଶାପ ଦେଇଥିଲେ, ରେ ରାବଣ, ଇ ରକ୍ତ ଆର୍ ବ୍ରହ୍ମ ଯେନ୍ ନଉଛୁ, ଇଥିରୁ ଗୋଟିଏ ଶିଶୁ କନ୍ୟା ଜନ୍ମ ହେବା। ଆର୍ ତୋର ବଂଶ ସର୍ବନାଶ ହେବା କିମ୍ବା ତୋର ସୁବର୍ଣ୍ଣର ଲଙ୍କା ଧ୍ୱଂସ ହେବା ବୋଲିକରି କହିଥିଲେ। ଅଭିଶାପ ଦେଲେ। ଯେତେବେଲେ ଆନଲେ ଆର୍ ରଖିଥିଲେ, ମନ୍ଦୋଦରୀଙ୍କୁ କହିଥିଲେ ଯେ ପତ୍ନୀ, ଏଥିରେ ବିଷ ଅଛେ, ଆର୍ ନାଇଁ ଛୁଇଁବ ବୋଇଲେ। ହେଲେ ରାବଣର ଅନ୍ୟାୟ ଅତ୍ୟାଚାର ବଢ଼ି ବସଲା ଯେତେବେଲେ ଫେର୍ ପ୍ରାର୍ଥୀ କରା କରିଗଲା। ଆର୍ ଯେତେବେଲେ ସମସ୍ତଙ୍କୁ ହେନ୍ତା ଅନ୍ୟାୟ ଅତ୍ୟାଚାର କରି ବସଲା, ମନ୍ଦୋଦରୀ ଭାବଲେ, ଇଥିରେ ପରେ ବିଷ ଅଛେ, ଆର୍ ଇ ବିଷକେ ପିଇମି ଆର୍ ମରମି ବୋଇଲେ, ଜାନିଛ କି ନି? ଆର୍ ସେ ରକ୍ତ ଆର୍ ବ୍ରହ୍ମକେ ଯେତେବେଲେ ପିଇ ଦେଇଛନ୍, ୟାରେ ରାବଣ ତ ଘରେ ନାଇଁ ନ। ଲୁକେ କାଁ ବୋଲବେ, ସେମାନେ ଗର୍ଭବତୀ ଯେତେବେଲେ ହେଇଯାଇଛନ୍ ମନ୍ଦୋଦରୀ। କାଁ ବୋଇଲ, କାଁ ବୋଇଲ? ଯେତେବେଲେ ପିଇ ଦେଲେ ସେ ରକ୍ତ ବ୍ରହ୍ମକେ, ବିଷ ବୋଲିକରି ଗର୍ଭବତୀ ହେଇଗଲେ। ସତେ କେଁ? ଆଗୋ ମାମୁ, ମୁଇଁ ହେ ପୂଜା ଘରକେ ଡେଲି ଯାଉଥିଲି। କାଏଁ ଲାଗି ଯାଉଥିଲି? ମୋର୍ ବାପା କେନ୍ ଦିନ ରାଗ ହେଲେ କି ରିସ୍ମି ହେଲେ, ହେ ପୂଜା ଘରେ ଲୁକୁଥିଲି ମୁଇଁ। ଆଲ୍ ମା ଯଦି ରିସ୍ମି ମାରିଥିଲେ, ବିଷ ଅଛେ ବୋଲି ଜାନିଥିଲି ବୋଇଲେ ପିଇ ଦେଇଥିଲେ, ମୁଇଁ ଗଲା ଗର୍ଭବତୀ ହେତି ଆଜି କାଁ ଗୋ? ଏ ତ ଗଖା ପିଲା ହେଇଥିତା ରେ ମା। ଗଖା ପିଲା ବୋଲୁଛେ, ଗଖା ପିଲା ବୋଲୁଛେ। ଓଏ ଗୋ, ଏଡ଼କି ପିଲା ହେଇଥିତା ବୋଇଲେ। ଏଡ଼କି ପିଲା ବୋଲୁଛେ। ଏ ନନି, ନାଇଁ, ମୋର୍ ବାପ ପିଟବା ମତେ। ନନି ଲୋ, ତାରପରେ ଯେତେବେଲେ ଗର୍ଭବତୀ ହେଇଛନ୍, ଗୋଟିଏ ଶିଶୁ କନ୍ୟା ଜନ୍ମ ହେଲା, ସେ ତାକେ ମଞ୍ଜୁଷାଟେ ତିଆରି କଲେ। ଆର୍ ସେ ଫିର୍ ମଞ୍ଜୁଷାରେ ଫିର୍ ପେଲି ଦେଲେ। ସେ ମାନେ ସମୁଦ୍ର କୂଳରେ ଭସେଇ ଦେଲେ, କିମ୍ବା ଆର୍ ଗୁଟେ ବ୍ରହ୍ମ ବୈବର୍ତ୍ତ ପୁରାଣରେ ବି ଅଛେ ଲୋ ବନି। ସେଟା କେନ୍ତା କରିଛନ୍ ଫେର୍ ଜାନିଛ? ସେ ମଞ୍ଜୁଷାଟେ ତିଆରି କରି ନେଇ ଯାଇଛନ୍। ଆର୍ ସେମାନେ ଲୁକି କରି ନେଇକରି ଗୋଟିଏ ଜାଗାରେ ତୁପି ଦେଇଛନ୍। ତୁପି ଦେଇଛନ୍। ହଁ। ଯେତେବେଲେ ତୁପି ଦେଇଛନ୍, ଜନକ ରାଜା ଆଇଲେ ହଲ୍ ଧରବାର୍ ଲାଗି। ଦିନେ ମରୁଡ଼ି ହେଇଥିଲା। ହେଇଥିଲା, ମରୁଡ଼ି ହେଇଥିଲା। ହଁ, ମରୁଡ଼ି ହେଇଥିଲା। ଜାନିଛ କି ନି ଯେ ଜନକ ରାଜା ତାଙ୍କର ପ୍ରଜାମାନଙ୍କୁ ପାଳିତ କରବାର୍ ଲାଗି ନିଜେ ହଲ୍ ଫାନ୍ଦି ଆଇଥିଲେ। କାଁ ବୋଇଲ? ତାଙ୍କର ପ୍ରଜାମାନଙ୍କୁ ପାଳିତ କରବାର୍ ଲାଗି କିମ୍ବା ପାଲବାର୍ ଲାଗି ନିଜେ ହଲ୍ ଫାନ୍ଦି ଆଇଥିଲେ। ବୋଇଲେ ଋଷି ବି ହଲ୍ ଫାନ୍ଦି ଆଇଥିଲେ। କାଁ କରବ? ବୋଇଲେ ଖଜିଆ ଖୁଜିଥିଲେ କି ଅଣ୍ଡର ବେଲ୍? କାଣା କରିଥିଲେ ଯେ କିଏ ଜାନିଛେ, ମୁଇଁ ନାଇଁ ଜାନି। ନନି ଲୋ, ତାପରେ ସେନୁ ସେ ନଙ୍ଗଲ ଗାରେ ପାଇଲେ, ଜାନିଛ କି ନି? ସେନୁ କେନ୍ତା ହେଇଛେ? ସେନୁ ତାପରେ ନେଲେ ମତେ ଲୋ ବନି। ଆର୍ କେନା ପାଇଥିଲି ମୁଇଁ ତ୍ରେତୟା ଯୁଗରେ ଜାନିଛ? ଆର୍ ଜନକ ଘରେ ରଖିଲି, ନାମ ଦେଲେ ସୀତା ବୋଲି। ଆର୍ ଜନକ ଘରେ ରଖିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ମୁଇଁ ରାଧିକା। ରାଧା, ରାଧା ବୋଲି। ସତ୍ୟ ଯୁଗ ଗଲା, ତ୍ରେତୟା ଯୁଗ ଗଲା, ତାପରେ କେନ୍ ଯୁଗ ଆସବା? ତମର ବାପର ଯୁଗ? ବାପର ଯୁଗ ଅଛେ ଭାଇ। ବାପର ଯୁଗ କି ଦ୍ୱାପର ଯୁଗ? ହଁ, ଗୋ। ହେଟା ଯେ ଦ୍ୱାପର, ଦ୍ୱାପର। ତାପରେ ଆସବା ଦ୍ୱାପର ଯୁଗ। ହଁ, ହଁ। ନାଇଁ କାଁ? ନନୀ ଲୋ। ତାପରେ ଆସବା ଦ୍ୱାପର ଯୁଗ। ହେଲେ ଦେଖ, ସତ୍ୟ ଯୁଗରେ ମତେ ତ ଅଲଗାକେ ଦେଇ, ବରୁଣ ରାଜାଙ୍କୁ ଦେଇଦେଲେ। ତ୍ରେତୟା ଯୁଗରେ ବି ମତେ ନେଲେ ତୁପି ଦେଲେ କିମ୍ବା ଉହଲେଇ ବି ଦେଇଛନ୍। ସେଟା ବି ଟିକେ ଦୁଃଖ ପାଇଲି। ହେଲେ ଦ୍ୱାପର ଯୁଗରେ ମୁଇଁ ବେଶୀ ଦୁଃଖ ପାଇଛେଁ ଲୋ ବନି। ଆରେ ସତ୍ୟ ଯୁଗରେ ବି ଦୁଃଖ ପାଇଲ। ତ୍ରେତୟାରେ ଆର୍ ଟିକେ ଦୁଃଖ ପାଇଲ। ତାପରେ ଦ୍ୱାପର ଯୁଗେ ଆର୍ ଟିକେ ଦୁଃଖ ପାଇଲ। କେତେବେଲେ ନାଇଁ ହଉଥା? ହେନ୍ତା ନାଇଁ ଲୋ ବନି। ବଡ଼ା କଷ୍ଟ ମୁଇଁ ପାଇଛେଁ ଜାନିଛ କି ନି? ଦ୍ୱାପର ଯୁଗରେ କେନ୍ତା ହେଇଥିଲା ଜାନିଛ? ଅପରେସନ ହେଲେ ହେଇଯାଇଥିତ। କହି ଦଉଛେଁ ଶୁନ ନା, ଖେଲା କଥା ନାଇଁ କହମା ପର ବିଲେଇ। ଆର୍ ଦ୍ୱାପରେ ସୁପକ ପିତା ଆର୍ ମୁଇଁ ତ ସୁପ୍ରଭା ଗର୍ଭ ସମ୍ଭୂତା ଲୋ ବନି, ସୁପ୍ରଭା ଗର୍ଭ ସମ୍ଭୂତା। ଆର୍ ଯମୁନାରେ ତେଲେ ମେଲି, ଆର୍ ମୁଇଁ ସେ ପଦ୍ମ ବନରେ ଲାଗିଲି ଲୋ ବନି, ବନରେ ଲାଗିଲି। ମାମୁଁ ଗୋ, ସେଇ ଦ୍ୱାପର ଯୁଗର କଥା ଇଟା। ମୋର ମାତା ପିତା କିଏ ଥିଲେ ଜାନିଛ? ସୁପକ ଏବଂ ସୁପ୍ରଭା। ତାଙ୍କର ଗର୍ଭରୁ ଯେତେବେଲେ ଜନ୍ମ ହେଲି, ଆମେ 12ଟା କନ୍ୟା ଜନ୍ମ ହେଇଥିଲୁ, ମାନେ 12ଟା ଝିଅ। 12ଟା? ଧନ୍ୟ ତମର ମା ବାପାକେ ମୁଇଁ କୁଟି କୁଟି କରି ନମସ୍କାର। ତଥାସ୍ତୁ। ଆର୍ ଟିକେ ବିଲେଇ ହେଇଯାଅ। କାଣା ଗୋ? କାଣା ମଖଉଛ ଗୋ ମା ଇଟା? ପେଣ୍ଡ୍ରମ୍ ପ୍ଲସ୍। ନାଇଁ, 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 ନେସ୍କେର ମାଖବ। ଆମର ମ୍ୟାନେଜର ଏଥର ଆନି ଯାଇଛନ୍ ସେ। ଯେ ମାମୁଁ ଗୋ, ହେ ପେଣ୍ଡ୍ରମ୍ ପ୍ଲସ୍ ଆମର ନନୀଟା ଖାଲି ରାତିରେ କାମ ଦେସି, ସକାଲୁ ନାଇଁ କାମ ଦି। ନା ଲୋ ବହୁ, ଆମର ସକାଲୁ ହେ ତାର ପାୱାର କମି ଯାଏସି। ଆମର ମ୍ୟାନେଜର କେନ୍ତା ଗୋ, ମତେ ଏଟା କୋସଭେଟ ଝିଅ ମାନ ଦେଇଛନ୍। କେନ୍ତା କାଏ? ଯେ ଶୁନ, ଦ୍ୱାପର ଯୁଗରେ ଯେତେବେଲେ ଆମେ 12ଟା ଝିଅ ଜନ୍ମ ହେଲୁ, 11ଟାକେ ତ ବିହା କରି କରି ମୋର ମା ବାପା ପଠେଇ ଦେଲେ। ହେଲେ ମୁଇଁ ଟିକେ ଅସୁନ୍ଦରୀ ଥିଲି ବୋଲ ତ। ବୋଇଲେ କାଲି ଟଟର ଦିଶୁଥିଲା। ଟିକେ ଖାଲି କଲିଆ ଦିଶୁଥିଲି, ଯେତେବେଲେ ଅସୁନ୍ଦରୀ ଦିଶୁଥିଲି, ମୋର ମା ବୁଆ ବୋଇଲେ ଯେ ଇତାକେ ଜହ ସମ୍ପତ୍ତି ଦିଆ ପଡବା ବୋଇଲେ, ଗାଡ଼ି ମଟର ଦିଆ ପଡବା ବୋଇଲେ, ଗାଡ଼ି ମଟର ବି ଦିଆ ପଡବା ବୋଇଲେ, ଜାନିଛ? କାଁ ବୋଇଲ? ଗାଡ଼ି ମଟର ଧନ ଦିଆ ପଡବା ବୋଇଲେ। ହଏ, ଅସୁନ୍ଦରୀ ଥିଲେ ଯାହା କେଲେ ଗାଡ଼ି ଦେବାକେ ପଡବା। କାଁ ଗାଡ଼ି ଜାନିଛ? କାଁ ହେଲା ଜାନିଛ ମାମୁଁ ଗୋ? ଆଜିକାଲି ପିଲାମାନେ ତ ବଡ ବଡ ଗାଡ଼ି ଡିମାଣ୍ଡ କରୁଛନ୍। ଚାର୍ ଚକିଆ ନା ହେଲେ ନା ବୋଲୁଥିଲେ, ଏବେ ଖାଲି ଅଲଗା ଗାଡ଼ି ତି ଧକେଲେ ନ। ମାମୁଁ ଗୋ, ଏବେ ଯେନ୍ ସେଟା ବୁତ୍ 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 କରିଥିଛନ୍। ହେଲେ ବହୁତ ହେଟା ବୁଲେଟ ଗାଡ଼ି। ହଏ, ଏବେ ପିଲାମାନେ ଫିର୍ ଅଲଗା ମଡେଲିଂ କଲେନ। ହେ ସାଇଲେନ୍ସର କେନ୍ତା ଫଟ ଫଟ ଫଟାକ ଫଟ କରୁଛେ ଯାଅ। ହେନ୍ତା କାଁ? ହେନ୍ତା ଧନ ସମ୍ପତ୍ତି ଦିଆ ପଡବା ବୋଇଲେ। ଆର୍ ମତେ ମଞ୍ଜୁଷାଟେ ଫେର୍ ତିଆରି କଲେ। ଆର୍ ସେ ଯମୁନାରେ ଯେତେବେଲେ ମତେ ମେଲି ଦେଲେ, ଯେତେବେଲେ ଭୁଲେଇ ଦେଇଛନ୍, ମୁଇଁ ଭାସି ଭାସି କରି ଗଲି। ଆର୍ ସେ ପଦ୍ମ ବନରେ ଯେତେବେଲେ ଲାଗିଛେଁ, ସେନୁ ମତେ କିଏ ନେଲେ ଆର୍ କେନ୍ ନାଁ ଦେଇଥିଲେ ଜାନିଛ? କିଏ ନେଲେ ଆର୍ କିଏ ଦେଲେ ଲୋ? କହିଦେମି ତ। ଆର୍ ଯମୁନାରେ ଦେଲେ ମେଲି, ଆର୍ ମୁଇଁ ସେ ପଦ୍ମ ବନରେ ଲାଗିଲି ଲୋ ବନେ, ବନରେ ଲାଗିଲି। ଆର୍ ବୃଷଭାନୁ ନେଲା ମେଲି ନାମ ଦେଲେ ରାଧା ବୋଲି। ଆର୍ ବୃଷଭାନୁ ନେଲେ ଧରି ନାମ ଦେଲେ ରାଧା ବୋଲି। ମୁଇଁ ରାଧିକା। ଏ ମତେ ଡାକସ ରାଧା ରାଧା ବୋଲି। ହେନ୍ତା ନାଇଁ ହେବ। ମାମୁଁ ଘରେ ଖରାପ ଭାବବେ ଜାନିଛ କି ନି? ଖରା ହେଲେ କାଁ କରବେ? ଆମେ ଠିକ୍ ଶୀତେ ନାଇଁ ହୁଆ। ହେନ୍ତା ନାଇଁ ସେ। ସତ୍ୟ ଯୁଗ ଗଲା, ତ୍ରେତୟା ଯୁଗ ଗଲା, ଦ୍ୱାପର ଯୁଗ ବି ପଲେଇ ଗଲା, ତାରପରେ ଆସବା କଳି ଯୁଗ। ଆର୍ ମାମୁଁ କେ ଦେମି ବଲି। ହେ ସୁରେଶ୍ୱରୀ ଦେମି, ନାହେଲେ ଇ ଗାଁର ଦେବା ଦେବୀ ଥି ଦେମି। ନାଇଁ, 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 ଦେବୁ, ହେ ବଲତା ତଲେ ନାହେଲେ ବ୍ରିଜ ତଲେ ଘା ଦେବୁ। ହେ ବ୍ରିଜ ତଲେ ଗୋ ମାମୁଁ, ନୂଆ ନୂଆ ମୁଡ୍ ମାଗଲେ ଯେନ୍ ବ୍ରିଜ ବନ୍ଧା ନାଇଁ ରହୁଥିସି, ଦେବତା ଯେନ୍ ମୁନୁଷ ମାଗସି, ହେନେ ମୁଡ୍ ଦିଆ ହେସି ଏନ୍ତା କାଟି କରି, ଜାନିଛ କି ନି? ବଲତା ତଲେ ତ ମଙ୍ଗଳା ଦେବତା କରସନ୍। ହେନେ ମଙ୍ଗଳା ଦେବତା କରସନ୍। ହେ ନାଇଁ ଖା, ଖା। ହଁ। ହେନ୍ତା କାଏଁ? ନାଇଁ ସେ ନନି ଲୋ, ଆର୍ ଭୀମ ଭୋଇ କଳି ଯୁଗେ ଆର୍ ମୋର ତ ଜନ୍ମ ଜଟେ ସିଂହାନଗରେ ଗୋ ପିଲା, ଜନ୍ମ ଜଟେ ସିଂହାନଗରେ। ଆର୍ ଜନ୍ମ କବି ଗାଉଁ ତରେ। ଆର୍ ମୁଇଁ ସେ ନେପାଳ ମଠ ମଧ୍ୟରେ ଗୋ ପିଲା, ନେପାଳ ମଠ ମଧ୍ୟରେ। ମାମୁଁ ଗୋ। ମଠ ଥି? ସେଇ ନେପାଳ ମଠରେ ଯେତେବେଲେ ଅବତାର ହେବା। ବାବା ନି ହେବ। ଆଁ? ଯୋଗ ଛାଡ଼ବ ବାବା ନି ହେଇକରି। ହେନ୍ତାର ବାବା ନି ବୋଲସନ୍। ବୋଇଲେ ମାମୁଁ ଘରେ ମାତା ହେବେ। ମାମୁଁ ମାତା ହେବେ ହେନ୍ତା ନାଇଁ ସେ ବନି। ଯେତେବେଲେ କଳି ଧ୍ୱଂସ ହେତେଲେ ଆସବା, 12 ହାତର ଖଣ୍ଡା ବୁଲବା, ଖଣ୍ଡା ଖର୍ପର ଧାରଣ କରି କରି କଳିକେ ଧ୍ୱଂସ କରାହେବା। ତାର ବାହାରଲା ନ ଏତ୍କି ବାହାରିଛେ, ଖାଲି ପଛା ବାହାରଲା ବେଲେ ଯିବା, କଳି ଯୁଗ ଶେଷ ହେବା। ତାରପରେ ଯାଇକରି ସତ୍ୟ ଯୁଗ ଫିର୍ ଆସବା ଲେ ବନି। ନାଇଁ କାଁ? ମାମୁଁ ଗୋ, ହେଲେ ମୁଇଁ କେନ୍ତା କରମି ଜାନିଛ? କେନ୍ତା କରବ? ଆଁ? ସେ ପ୍ରଭୁଙ୍କର ଅବତାର ନେଇକରି କହୁଛେ, ଆର୍ ଧ୍ୱଂସ ମୁଁ କରିବି କଳି ଲେଖେ ବିପିନ ଘାଲି ଘାଲି। ଆର୍ ଧ୍ୱଂସ ମୁଁ କରିବି କଳି ଲେଖେ ବିପିନ ଘାଲି ଘାଲି। ମୁଇଁ ରାଧିକା ମତେ ଡାକ ରାଧା, ରାଧା ବୋଲି। ତମକୁ ମାନେ ମନ ନାଇଁ କରବାର, ଇଆଡ଼େ ଆସ। ଯେ ନନି ଲୋ, ମାମୁଁ ଘରକୁ କହ, ମୁଇଁ ତମର ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି କେନ୍ ଯୁଗରେ କେନ୍ ନାଁ ପାଇଥିଲି, କାହାର କାହାର ଗର୍ଭରୁ ଜନ୍ମ ହେଇଥିଲି, ଆର୍ କେନ୍ କେନେ ରହିଥିଲି, କେନ୍ ଯୁଗରେ ଯେ କହିଦେନି। ଆର୍ ମାମୁଁ ଘରକୁ କହ ଯେ ଆମକୁ କାଁ ନେଇ ଛାଡ଼ବେ ଲୋ ବନି। ହଁ, ହଁ। ନା ଗୋ ମାମୁଁ ଗୋ। ରେ, ତମେ କେନ୍ତା ମୋର ବାବୁକୁ ନା ପଚାରି ନା କହିଦେଲେ। ହାୟ, ହାୟ। ହେଲେ ପୁନେ ଛାଡ଼ନ ଆମେ ଯିମୁ ନା ଗୋ। ଆରେ ନା, ହେ ବାରେ ରେ, ପ୍ରମୋସନ ଟିକେ ହେଜା। ଅନ୍ଧାର ତେ କହୁଛନ ନି କହେ ତ। ହାୟ। ଏ ବହୁ, ଏ ଦେ ବବା ଡାକୁଛନ୍। ତମେ କେନ୍ତା ହେନ୍ତା ମାନେ ଛାଡ଼ି ଦେସ ଯେ? କିଏ ଜାନଛେ? ଘର କେ ଦେଖ ବାହାର। ହଁ। ହେ ମାମୁଁ ଗୋ, ପିଲା ଗୋ, ପୁନେ ଛାନ ଅନ୍ଧାର ରାତି ଯେ ବଡ଼ା ଡର ଲାଗୁଛେ। କାଁ ଯେ? ଗାଡ଼ି ଖରାପ ଅଛେ। ହଏ, ହଏ, ତୋର ଗାଡ଼ି ସବୁବେଲେ ଖରାପ। ରେ ନନି, ସେ ଆଜ୍ଞା କଲାର ସମ୍ମାନ କରି 100 ଟଙ୍କା ପୁରସ୍କୃତ କରିଛନ୍। ସେ ଆମର କ୍ଷୀରବତୀ ଭୋଇର ମନସ୍କାମନା ପୂର୍ଣ୍ଣ ହଉ ବୋଲି ଆନନ୍ଦ କବା। ଭଗବାନ ତାଙ୍କୁ ସର୍ବେ ସୁଖେ ରଖିଥାନ୍ ବୋଲି ଆନନ୍ଦ କବା। ତାଙ୍କର ଯୁଗ ଯୁଗର ଉନ୍ନତି ହଉ ବୋଲି ଆନନ୍ଦ କବା। ଆଉରି ବାରି ମାମୁଁ ଗୋ, ପିଲା ଗୋ, ହେ ଅନ୍ଧାର ରାତିକେ ଦେଖିକରି ବଡ଼ା ଡର ଲାଗୁଛେ। ଆରେ ନେଇ ଛାଡ଼ ନାଇଁ ଯେ। କାଁ ହେଲା ଯେ? ଆଜି ନାଇଁ ହେଇ ପାରେ। ସତେ କେଁ? କାଲକେ। ସତେ? ହଁ। କାଲକେ ନେଇ ଛାଡ଼ବ? କାଲକେ ନାଇଁ ବୋଲେ ଗଲା ପୁରା ଛାଡ଼ି ଦେଇକରି ଆମେ। କେନ୍ ଦିଗେ ନେଇ ଛାଡ଼ବ କାଲକେ? କାଲକେ ଅର୍ଜୁନପୁର ନ ଛାଡ଼ି ଦେମି ଫର୍ଚା। ଜଙ୍ଗଲ ନେ, ଅର୍ଜୁନପୁର ଜଙ୍ଗଲ ନେ ଅଛେ। ହଁ। ହେନେ ଉତରେଇ ଦେମି। ହେନେ ନାଇଁ ଗୋ ମାମୁଁ, କିଡନାପ କରସନ୍ ଆର୍ ମର୍ଡର ହେସି ହେନେ। କିଛି ନାଇଁ, ମୁଇଁ ଯିବାର ତ ଚିନ୍ତା ନାଇଁ କରୁ। ଆମର କୃଷ୍ଣା କେ ନାଇଁ ମୋବାଇଲ ଛଡ଼େଇ ନେଇଗଲେ। ସତେ କେଁ? ହେଲେ ଗୁଟେ କଥା, ଆରେ ହେଇଛେ ଅନ୍ଧାର ଲାଗୁଛେ ଡର। ଆରେ ଗଲା ବେଲେ ମତେ କାଣା ଗୋ? ଆମର ହରି ଦାଦା ଆନବା କେ, ଆନବା କେ, ନାଇଁ ପଡ଼େ ରେ ମା। ହଏ ତ ଆମର ନନି ବନେଲି ସିନା ଟିକେ ଖେଲେ ନ। ତମେ କାଁ କରବ, ତମେ ବି ତ ବାହାର କେ ଖେଦି ନଉଛ। ଏ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ଏ ମୋର୍ ମାମୁଁ ଗୋ। ଆର୍ ନେଇ ଛାଡ଼ ଗୋ ଖୁଡ଼େ ଦୂର। ଆର୍ ହେଇଛେ ଅନ୍ଧାର, ଲାଗୁଛେ ଡର। ଆର୍ ଗଲା ବେଲେ ମତେ ହେବାକୁ ଚୁର। ଆର୍ ହେଇଛେ ଅନ୍ଧାର, ଲାଗୁଛେ ଡର, ଗଲା ବେଲେ ମତେ ହେବାକୁ ଚୁର, ଏ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେ ଛାଡ଼ବ ଖୁଡ଼େ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେ ଛାଡ଼ବ ଖୁଡ଼େ ଦୂର। ତୋର ପାହା ତଲେ ବୁଡ଼ିଆ ମାରୁଛେ, ତୋର ପାହା ତଲେ ବୁଡ଼ିଆ ମାରୁଛେ, ଏ ମୁଇଁ କରୁଛେ ଲୋକେ ଜୁହାର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେ ଛାଡ଼ବ ଖୁଡ଼େ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେ ଛାଡ଼ବ ଖୁଡ଼େ ଦୂର। ମୋର୍ ପିଲା ଗୋ, କେନ୍ତା କରି ଆମେ ଏକେଲା ଯିମୁ, ନେ ଛାଡ଼ବ ଖୁଡ଼େ ଦୂର। ମାମୁଁ ଗୋ, ଆର୍ 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। କି ଗାଁର ପିଲେ ମା ବଡ଼ ପତିଆ ଉଠେଇ ରେ ବେ ଗଇନୁ। ଆର୍ 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। ଇ ଗାଁର ପିଲେ ମା ବଡ଼କେ ଉତେ ପତିଆ ଉଠେଇ ନେବେ ଗଇନୁ। ତୋର ପାଖା ତଲେ ମୁଡ଼ିଆ ମାରୁଛେ, ତୋର ପାଖା ତଲେ ମୁଡ଼ିଆ ମାରୁଛେ, ଏ ମୁଇଁ କରୁଛେ ଲୋକେ ଜୁହାର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେ ଛାଡ଼ବ ଖୁଡ଼େ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେ ଛାଡ଼ବ ଖୁଡ଼େ ଦୂର। ମୋର୍ ମାମୁଁ ଗୋ, କେନ୍ତା କରି ଆମେ ଏକେଲା ଯିମୁ, ନେ ଛାଡ଼ବ ଖୁଡ଼େ ଦୂର। ହେଲେ ମାମୁ ଗୋ, ଆର୍ ଗୁଟେ କଥା, ଆର୍ ଫୁଲ୍ ଫୁଟିଥିଲା ଭମର ମାନେ, ଗୁଟି ତନ ଚବୁଗା। ସକାଲ ପାଗୁନ ପାଗୁନ ଚୁମି ନେବେ ମଗୁ କେଗିନା ମୋର୍ ସାହା। ଆର୍ ଫୁଲ୍ ଫୁଟିଥିଲା ଭମର ମାନେ, ଗୁଟି ତନ ଚବୁଗା। ସକାଲ ପାଗୁନ ପାଗୁନ ଚୁମି ନେବେ ମଗୁ କେଗିନା ମୋର୍ ସାହା। ଇ ଅନ୍ଧାର ରାତି ଦୁରୁକେ ମୋର୍ ଛାତି, ଇ ଅନ୍ଧାର ରାତି ମା ଦୁରୁକେ ମୋର୍ ଛାତି, ଏ ମତେ ଲାଗୁଛେ ଗୋ ଡର ଡର। ଆର୍ କେନ୍ତା କରି ଆମେ ଏକେଲା ଯିମୁ ରେ ଛାଡ଼ ଗୋ ଖୁଏତୁର। ଆର୍ କେନ୍ତା କରି ଆମେ ଏକେଲା ଯିମୁ ରେ ଛାଡ଼ ଗୋ ଖୁଏତୁର। ମୋର୍ ପିଲା ଗୋ, କେନ୍ତା କରି ଆମେ ଏକେଲା ଯିମୁ ରେ ଛାଡ଼ ଗୋ ଖୁଏତୁର। ନା ଗୋ ହରି, ଦେଖ, ସେନ ଲେଖାନ ହେବା। ମାମୁ ଗୋ, ବିହାରେ ଯେନ୍ତା ସେନ୍ତା ଛାଡ଼, ଆମେ ଯିମୁ ନ। ମରେ ନାଇଁ ହେଇପାରେ। ହଏ, ଯିମୁ ନା ଗୋ ପିଲା। ନାଇଁ ହେଇପାରେ ରେ। ହଏ, ରଖ। ଗୁଟେ ହ ଟିକେ ହଡ଼ ରଖବା, ଟିକେ। ନାଇଁ ନ କାସେ ଗୋ, ସରିଗଲା ନ କାସେ। ମାମୁ ଗୋ, ସତରେ ନି ଛାଡ଼। ଆହା। ଯେ କାଁ ହେଲା ନାଇଁ ନି ଛାଡ଼? ଆଜି ନାଇଁ ହେଇପାରେ। ଏ ବାବୁ, ସେ କୌଶିକ ପ୍ରଧାନ ଭାଇ ଆସିକି ଯେନ୍ ପୁରସ୍କାର କରିଛନ୍, ତାଙ୍କୁ ମା ଦକ୍ଷିଣକାଳୀ ମା ସୁରେଶ୍ୱରୀ ତାଙ୍କର ମଙ୍ଗଳ କାମନା କରନ୍ତୁ ବରଦାନ ଦେବେ ବା। ହରି ବୋଲ। ତାଙ୍କର ଉତ୍ତରୋତ୍ତର ଉନ୍ନତି କରନ୍ତୁ ବରଦାନ ଦେବେ ବା। ହରି ବୋଲ। ମାମୁ ଗୋ, କାଁ ବୋଲଛ ବୋଲଛେ? ନାଇଁ ଛାଡ଼ବେ ନା, ନାଇଁ ଛାଡ଼ବେ, ସତ୍ କଥା। ହେଲେ ତମର ବହୁକେ କହିଲେ ରାଧିକା ଯେ ନାଇଁ ତିନିଟା ଅକ୍ଷର। ହଁ। ହେଟା ଟିକେ ବୁଝେଇ କହିଦେଲେ ନାଇଁ ଛାଡ଼ମି ରେ ମା। ତମର ମତଲବ କାଣା ରେ? ମୁଇଁ ଟିକେ ଜାନବାର ଅଛେ ନା। ମୁଇଁ ତ ମୋର୍ ସତ୍ୟ, ତ୍ରେତୟା, ଦ୍ୱାପର, କଳି ତମକୁ କହିଥିଲି ଯେ ହେଟା କହେଲେ ଯାଇକରି କାଁ ଫେର୍ କେନ୍ ଯୁଗରେ କେନ୍ ଅବତାର ହେଇଥିଲି ନା ମାନେ କହିଥିଲି। ତମର ଜନମ କରମ ଟିକେ କହ ବୋଛେ। ଜନମ କରମ ତ କହି ସାରିଲିନ, ଇହାଦେ କାଣା କହେମି? ତମର ନାଁ ଯେନ୍ ଲେଖା ଯେ ରାଧିକା ବୋଲି ତିନିଟା ଅକ୍ଷର ଯେନ୍ ଲେଖା। ହେନ୍ତା କା? ହେଟା ଟିକେ ବୁଝେଇ ଦେ ରେ ମୋର୍ ଧନ। ଆରେ। ମାଏ ପର ଅହଁ କିରିଆ ନେଇ ଛାଡ଼ ବଏଲା କି ନାଇଁ? ତାହେଲେ କହି ଦଉଛେଁ ଶୁନ। ରାଧିକା, ରାଧିକା ତିନି ଅକ୍ଷର ବୁଝେଇଦେଲି। ସର୍ବପ୍ରଥମରେ କାଣା ଆସବା ବନି? ରା ଆସବା। କହିଦେମା ତାହେଲେ। ଆରେ ରା ଅକ୍ଷରେ ଗୋଳକପୁରେ ରାସ ଲାଗିଛି। କାଁ ହେଲା, ଏନ୍ତା କରି ରହିଗଲ? ବନିଲ ରାସ ଲାଗିଛି। ଆରେ ରାଧା ବଲିଣ ମାତା ଗର୍ଭରେ ଜୀବ ଜପୁଛି। ମାମୁ ଗୋ, କହିଦେମା ତାହେଲେ ନାଇଁ କାଁ? ଆରେ ରା ଅକ୍ଷରେ ଗୋଳକପୁରେ ରାସ ଲାଗିଛି, ବନିଲ ରାସ ଲାଗିଛି। ରାଧା ବଲିଣ ମାତା ଗର୍ଭରେ ଜୀବ ଜପୁଛି। ରାଧା ବଲିଣ ମାତା ଗର୍ଭରେ ଜୀବ ଜପୁଛି। ମାମୁଁ ଗୋ, ରାଗ ଗଲା ତାପରେ ଆସବା ଧୀ। ନାଇଁ କାଁ? ଆର୍ ଧୀ ଅକ୍ଷରେ ଧ୍ୟାନର ସାର ଧାରଣା ଦ୍ୱାରେ, ବନିଲ ଧାରଣା ଦ୍ୱାରେ। ଆର୍ ଧାତି ନା କେଟା, ବାଜ କେମଟା, ଧାତି ନା ତିନି ମାସ ପତ ସରେ। ଆର୍ ଧୀ ଅକ୍ଷରେ ଧ୍ୟାନର ସାର ଧାରଣା ଦ୍ୱାରେ, ବନିଲ ଧାରଣା ଦ୍ୱାରେ। ଆର୍ ଧାତି ନା କେଟା, ବାଜ କେମଟା, ଧାତି ନା ତିନି ଗୋ ସପତ ସରେ। ଆର୍ ଧାତି ନା କେଟା, ବାଜ କେମଟା, ଧାତି ନା ତିନି ମାସ ପତ ସରେ। ମାମୁଁ ଗୋ, ରା ଗଲା, ଧି ବି ଗଲା, ତାରପରେ ଆସବା କା, ନାଇଁ କାଁ? ସତେ। ଆର୍ କା ଅକ୍ଷରେ କର୍ମକୁ ଘେନି ଜୀବନ ଆତଯାତ, ମାମୁଁ ଗୋ ମୋର୍ ଜୀବନ ଆତଯାତ। ଆର୍ ରାଧିକା ତିନି ଅକ୍ଷର ଘେନି ଶ୍ରୀରାମ ଯୋଡ଼େ ହସ୍ତ। ଆର୍ କା ଅକ୍ଷରେ କର୍ମକୁ ଘେନି ଜୀବନ ଆତଯାତ, ମାମୁଁ ଗୋ ମୋର୍ ଜୀବନ ଆତଯାତ। ଆର୍ ରାଧିକା ତିନି ଅକ୍ଷର ଘେନି ଶ୍ରୀରାମ ଯୋଡ଼େ ହସ୍ତ। ଆର୍ ରାଧିକା ତିନି ଅକ୍ଷର ଘେନି ଶ୍ରୀରାମ ଯୋଡ଼େ ହସ୍ତ। ମନେ ଟପ୍ ଟପ୍ ହଉଛ। ଯେ ନନି, ଇହାଦେ ହେଲେ ନାଇଁ ନାଇଁ ଛାଡ଼ନ୍, କାଁ ହେଲେ ସବୁ ତ କହିଦେଲାନ। ମାମୁଁ ଗୋ, ତମେ ଗୁଟ ଗୁଟ କରି, ଗୁଟ ଗୁଟ କରି ପଚରାଉଛ, ଜନମ, କରମ, କେନ୍ ଯୁଗେ କେନ୍ଟା, ତମର ରାଧିକା ସବୁ ପଚରାଉଛ। ହେଲେ କାଁ ନାଇଁ ବର୍ତ୍ତମାନ ଯେନ୍ତା ନାଇଁ ଛାଡ଼ନା ଯେ। ମୁଇଁ ନାଇଁ ନାଇଁ ଛାଡ଼ନା ଯେ, ହେ ଭୁଲା ନେବା ରେ ମା। ଇଥର କଲେ ମାମୁଁ ଗୋ ତତେ ଅଣ୍ଡା ଗୁଟେ ଦେବି ଯେ ଖାଇବୁ। ଅଣ୍ଡା ତ ଖାଇଛୁ ଆମେ। ଖାଇଛୁ? କେତେବେଲେ? ହେଟା ବେଲେ, ତୁଇ ତ ଶୁଇଥିଲୁ, କାଣା ସୁର୍ ପାବୁ ରେ ମା? ହଁ, ହଁ। ହଏ, ଯେତକା ହି ଶୁଇଥିଲୁ। ଏ ଭଉନୀ, ବାରେ ବର୍ଷ ଆମେ ଆମର ଗାଡ଼ି ଥି ଯିମା ବୋଲଛେ। ସତେ କେଁ? ନାଇଁ ପାରେ ବୋଲୁଛନ୍। ମାମୁଁ ଗୋ, ହେ ଗୋ ମତେ ଲାଗୁଅଛେ ଡର ଡର। ଆର୍ ସାଙ୍ଗ ଦିଅ ଗୋ ଦିଅର। ଆର୍ ନେଇ ଛାଡ଼ ଖୋଡ଼େ ଦୂର, ମାମୁଁ ଗୋ ମୋର ନେଇ ଛାଡ଼ ଖୋଡ଼େ ଦୂର। ମାମୁଁ ମଲା ବି ନାଇଁ ଜାନବାର ବହୁତ୍ ରେ, ମାମୁଁକେ ବି ଦିଅର ବୋଲି ବସିଛନ୍। ହଁ, ମାମୁଁ ଗୋ, ହଏ ଗୋ ମତେ ଲାଗୁଅଛେ ଡର ଡର। ନା ଗୋ। ହଏ ଗୋ ମତେ ଲାଗୁଅଛେ ଡର ଡର। ନେଇ ଛାଡ଼ ଖୋଡ଼େ ଦୂର, ମାମୁଁ ଗୋ ମୋର ନେଇ ଛାଡ଼ ଖୋଡ଼େ ଦୂର। କଲି କଷି ମୁଇଁ ରସ ଭଣ୍ଡାର, ଇ ଗାଁ ପିଲାମାନେ ବଡ଼େ ଲୋଭର। କଲି କଷି ମୁଇଁ ରସ ଭଣ୍ଡାର, ଇ ଗାଁ ପିଲାମାନେ ବଡ଼େ ଲୋଭର। କରି ନେବେ ମାମୁଁଟେ ନାଇଁ ମୋର, ନେଇ ଛାଡ଼ ଖୋଡ଼େ ଦୂର, ମାମୁଁ ଗୋ ମୋର ନେଇ ଛାଡ଼ ଖୋଡ଼େ ଦୂର। ହଇ ଗୋ ମତେ ଲାଗୁଅଛେ ଡର ଡର, ନେଇ ଛାଡ଼ ଖୋଡ଼େ ଦୂର, ମାମୁଁ ଗୋ ମୋର ନେଇ ଛାଡ଼ ଖୋଡ଼େ ଦୂର। ତମକୁ ଜୁହାର ବିହାର କରୁଛେଁ, ଗୁହାରି କରୁଛେଁ, ନେଇ ଛାଡ଼। ଯେନ୍ତା ହେଲେ ଗଲା ନାଇଁ ହେଇପାରେ। ସତେ କେଁ? ଆର୍ ଗୁହାରି କରୁଛେଁ, ମୁଡ଼ିଆ ମାରୁଛେଁ ଗୋ, ବୁଝ ଆମର ମନର କଥା। ମୋର୍ ପିଲା ଗୋ, ବୁଝ ଆମର ମନର କଥା। ଡରି କରି ଆମେ ଘରକେ ଗଲେ ଗୋ, ଗାଲି ଖାଇମୁ ଲାଗେ ଚିନ୍ତା। ମୋ ରାଜା ଗୋ, ଗାଲି ଖାଇମୁ ଲାଗେ ଚିନ୍ତା। ନାଇଁ କର ମାମୁଁ କେତେ ଗୁଲଗୁଲା, ଦୟା ଧରମ ଟିକେ କର ଗୋ ପିଲା। ନାଇଁ କର ମାମୁଁ କେତେ ଗୁଲଗୁଲା, ଦୟା ଧରମ ଟିକେ କର ଗୋ ପିଲା। ଥରେ ମାନି ଆମର ନେଇ ଛାଡ଼ କରେ। ହଇ ମତେ ଲାଗୁଅଛେ ଡର ଡର, ନେଇ ଛାଡ଼ କରେ ଦୂର। ମାମୁଁ ଗୋ, ଆର୍ ନେଇ ଛାଡ଼ କରେ ଦୂର। ନନୀ ଲୋ। ଶୋଭାୟାଂ କୋଟିଲିଙ୍ଗସ୍ୟ ଶୋଭା ସମୁଦ୍ର ତଦ୍‌ବତ୍। ଆଚ୍ଛା, ଆଚ୍ଛା। ଶୋଭାୟାଂ ବସୁଧାଗାରଂ ସତ୍ୟ ଧର୍ମ ପ୍ରବର୍ତ୍ତିତେ। ସତେ। ଇ ସଭାରେ ଚାରି ଧର୍ମ ପରିପୂର୍ଣ୍ଣ ହୋଇକରି ଅଛେ। ମତେ କେନ୍ଟା ଲୋ? ସତ୍ୟ, ହଁ। ଶାନ୍ତି, ଦୟା ଏବଂ କ୍ଷମା। ଆର୍ ମତେ ଗୁଟେ ଦିଅ ଚୁମ୍ମା। ସତ୍ୟ, ଶାନ୍ତି, ଦୟା, କ୍ଷମା ଚାରି ଧର୍ମ ତ ପରିପୂର୍ଣ୍ଣ ହୋଇକରି ଅଛେ। ହେଲେ ସମୁଦ୍ର ପାରି ହେବା ଲାଗି ଗଲେ ଗୋଟିଏ ନୌକା ଦରକାର। ହେଲେ ଇ ସଭା ସମୁଦ୍ର ପାରି ହେବା ଲାଗି ଗଲେ ଲୋ ନନୀ, କେନ୍ ନୌକା ଦରକାର ଜାନିଛ? ଇ ସଭା ସମୁଦ୍ର ଯଦି ପାର ହେବା ଲାଗି ଗଲେ ବହୁ, ମୁଡ ଗାଜିକିରି ଗୁଡ ଟେକି ପାର ହେଇଯିବ। ମୁଡ ଗାଜିକିରି ଗୁଡ ଟେକୁଛେ ବହୁତ ତୁଇ। ନନୀ ଲୋ, ଏ ନନୀ, ହେନ୍ତା ନାଇଁ ସେ। ସମୁଦ୍ର ପାରି ହେବା ଲାଗି ଗଲେ ନୌକା ଦରକାର, ନୌକା ବୋଲନ୍ତି ଯେ ନାବ କିମ୍ବା ଡଙ୍ଗା। ଡୁଆଁ ନାଇଁ ସେ, ଡଙ୍ଗା। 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 ଡଙ୍ଗା ନାଇଁ ସେ, ଡଙ୍ଗା। ହଁ, ତମେ ଯାହା ବୁଝିଛ, ଠିକ ବୁଝିଛ ଲୋ ବନି। ହେଲେ ସଭା ସମୁଦ୍ର ପାରି ହେବା ଲାଗି ଗଲେ ଗୋଟିଏ ନତମସ୍ତକ ଦରକାର। ଆରେ କଲି ଯୁଗରେ ପାରି ହେବା ଲାଗି ଗଲେ ସେଥିଲାଗି କବି ପଦଟିଏ ଲେଖିଛନ୍। ମା, କାଁ ବୋଲେ କୁବି ଲେଖିଲେ? କୁବି ନାଇଁ ସେ, କବି। କାଣା ଲେଖିଛନ୍ ଜାନିଛ? ହରି ନାମୈବ, ହରି ନାମୈବ, ହରି ନାମୈବ କେବଳମ୍। କଳୌ ନାସ୍ତୈବ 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 ଗତିରନ୍ୟଥା। ଆଚ୍ଛା, ଆଚ୍ଛା, ଆଚ୍ଛା। ତାର ଅର୍ଥ ହେଲା, କଳି ଯୁଗରେ ପାରି ହେବାର ଲାଗି ଗଲେ ସେଇ ହରି ନାମ ଶବ୍ଦ ଜପି କରି ଆମକୁ ଆଗକେ ଯିବାର ପଡବା। ଆର୍ କେନ୍ତା ସେ ମୁଇଁ ଡେଲି ଜପି ଜପି, ଡେଲି ଜପି ଜପି, ଡେଲି ଜପି ଜପି, ଡେଲି ଜପି ଜପି ନା ଶୁଣୁଛ? ବନେ ଜପୁଛ ତମେ, ହେଥିର୍ ଲାଗି ଶୁନୁଛନ୍ ତମର ଡାକ୍। ଯେ ନନୀ ଲୋ, ଯିମା ତାହେଲେ ନାଇଁ କାଁ? ମନ ଭଜରେ ଆରେ ହରେ କୃଷ୍ଣ ହରେ ରାମ। ମନ ଭଜରେ ଆରେ ହରେ କୃଷ୍ଣ ହରେ ରାମ। ଆର୍ ଯେହୁଁ ନାମ ଭଜିଲେ ନ ଦଣ୍ଡେ କାଳ ଯମରେ ପାଗଳା ମନରେ। ଆର୍ ଭଜୁଥିବୁ କୃଷ୍ଣ ନାମ। ମନ ଭଜରେ ଆର୍ ହରେ କୃଷ୍ଣ ହରେ ରାମ। ବନେ ରାସ୍ତାକେ ଯାଉଛ। ହେନ୍ତା ନାଇଁ ସେ। ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର। ନାମ ବ୍ରହ୍ମ ବିନୁ ମନ ନାହିଁ। ନାହିଁ ପ୍ରତିକାର ନାଇଁ କାଁ? ପାଗଳା ମନ। ହଁ, ଆର୍ ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର। ଆର୍ ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର। ଆର୍ ନାମ ବ୍ରହ୍ମ ବିନୁ ମନ ନାହିଁ ପ୍ରତିକାର ରେ, ଅବୁଝା ମନ ରେ। ଆର୍ ଭଜୁଥିବୁ ରାମ ନାମ। ମନ ଭଜରେ। ଆର୍ ହରେ କୃଷ୍ଣ ହରେ ରାମ। ତ ରଖ, ଆର୍ ନେଇ ଛାଡ଼ କାମକୁ। ନାଇଁ ଖ। ଇଟା ଦେଲେ ବି ନାଇଁ ଖ, ନାଇଁ ଛାଡ଼। ଏ ବୋଉ, ଧରିକି ଯିମା। ହଁ, ତମେ। ଏ ନନି, କେନ୍ତା କର୍ମା ବୋଲୁଛେ? ତମେ କାହେଲେ ଫୁର୍ତ୍ତି କରି କହ, ନାଇଁ ଛାଡ଼ବେ କାଏଁ ଯେ? ସତ୍ୟ କ ମାମୁ, କାହେଲେ ନାଇଁ ବୋଲସ ବୋଲୁଛେ? ନାଇଁ ହେଇପାରେ। ଯେନ୍ତା ସେ ନାଇଁ ରେ ଠାଉଁ ନାଇଁ ଯେ ଗୋ ପିଲା। ଚେଷ୍ଟା କଲେ ଗଲା ନାଇଁ। କାହିଁ ଲାଗି ଡରୁଛୁ ଜାନିଛ? ଇନ ଇ ରସିଆ ଝଗଡ଼ା ମାନେ ଗୋ ମାମୁ, କେନ୍ତା କରସନ୍ ଜାନିଛ କାଁ? ମତେ ଇ ତାକର ଘର ଲାଗି ମତେ କହୁଥିଲେ, ଇ ପିଲା ଘର ଲୋକ ଲାଗି। ଯେ ମୁଇଁ ପହଲା କରି ମନା କରିଦେଲି ନା ଗୋ। ଯେତେବେଲେ ଏଭେ ଜାନଲି, ମୋର୍ ସୁନ୍ଦରୁ ଭଲଟା ବଲି ମୁଇଁ କହେଲି ଯେ ଇଥର ଯଦି ବିହା ହେଇ ଆଇବ ବଲେ ମତେ ସେ କଳାହାଣ୍ଡିର କଟାପାଦାକେ ଡାକବାର, ତାକର ଘୁମରା ଖାଁ ଧରିକିରି ଆଇବ ବଲିକରି ଗୋ ପିଲା। ସତେ କାଁ? ହେ ମାମୁ ଗୋ। ଆରେ ଦୁଲୁ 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 ଦୁଲକି ଯିବା ମୋର୍ କୁଆଁରୀ ଛାତି ମୁଇଁ ଲୀଲାବତୀ। ଆରେ ମୋର୍ ଲୀଲାବତୀ। ଆରେ ଅଜା ସାଙ୍ଗେ ନାଚବା ନାତି। ଆର୍ ଧକ୍ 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 ଧଡ଼କି ଯିବା ମୋର୍ କୁଆଁରୀ ଛାତି ମୁଇଁ ଶିଲାବତୀ। ହାୟରେ ଛାନିର୍ ଖପର ପଡ଼ବା ହିଟି। ହେ ମୁଇଁ ଯେନାରେ ଗଲେ ତମେ ଯାତ ଡେଲି। ମତେ ସୁନ୍ଦିରି ଦେଖି ତମେ ଫସାବୁ ବୋଲି। ହେ ମୁଇଁ ହଁ କରୁଛେ ସୁଝାଇ ଦିଅ ଆମର୍ লগର ପାତି, ପାତି, ପାତି। ଆଗୋ ହିରୋ, ହେ ମୋର୍ ମୁରି ବାହାଲ ଧରା ପିଲା, ଘୁମରା ଧରି ଆଇବୁ ବରାତି। ଏ ଘୁସରା ମୁଡ଼ା। ହଏ ଗୋ ଘୁସରା ମୁଡ଼ା ରସିଆ ପିଲା ଗୋ, ଘୁମରା ଧରି ଆଇବୁ ବରାତି। ହେ ମାମୁ ଗୋ, ସତେ ଗୋ ପିଲା, ମତେ ହେତି ଲାଗି ଡୁନ୍ ଲାଗ୍ସି। ହେ ତୋର ଭୁଲା ଏକ ସୁରାର ହୋଇଥିସି। ହେ ମାମୁ ଗୋ, କାଁ ଜାନଛ କେଁ? ଆର୍ ଦୁଲୁ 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 ଦୁଲକୁ ଯିବା ଆମର୍ ଗାଁର ପତି ଲୀଲାବତୀ। ହାୟ ରେ ହୋଦାର ସାଙ୍ଗେ ନାଚବା ନାତି। ଧକ୍ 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 ଧଡ଼କି ଯିବା ମୋର୍ କୁଆଁରୀ ଛାତି ମୁଇଁ ଶିଲାବତୀ। ଆମର୍ ଛାନିର୍ ଖପର ପଡ଼ବା ହିଟି। ହେ ମୁଇଁ ଯେନାରେ ଗଲେ ତମେ ଯାତ ଡେଲି, ମତେ ସୁନ୍ଦିରି ଦେଖି ତମେ ଫସାବୁ ବୋଲି। ମୁଇଁ ଯେନାରେ ଗଲେ ତମେ ଯାତ ଡେଲି, ମତେ ସୁନ୍ଦିରି ଦେଖି ତମେ ଫସାବୁ ବୋଲି। ମୁଇଁ ହଁ କରୁଛେ ସୁଝାଇ ଦିଅ ଆମର୍ লগର ପାତି, ପାତି, ପାତି। ଏ ମୋର୍ ଘୁସରା ମୁଡ଼ା ରସିଆ ପିଲା, ଘୁମରା ଧରି ଆଇବୁ ବରାତି। ହେ ମୋର୍ କଲା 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 କଳାହାଣ୍ଡିଆ, ଘୁମରା ଧରି ଆଇବୁ ବରାତି। ଏ ମୋର୍ କଳାହାଣ୍ଡିଆ ଧରା ପିଲା, ଡିଜେ ଧରି ଆଇବୁ ବରାତି। ଏ ମୋର୍ ଘୁସରା ମୁଡ଼ା ଧରା ପିଲା, ଘୁମରା ଧରି ଆଇବୁ ବରାତି। ଘାଟକେ ମୁଇଁ ଗାଧି ଯାଏସି। ହଁ, ହଁ। କେନ୍ଥିରେ ହଲ୍ଦି ନେସି ଜାନଛ? କେନ୍ଥିରେ? ହେ ମାମୁ ଗୋ, ଆ କାଚି ତ କାଚି, ନଡ଼ିଆ କାଚି ଧରି ମୋରେ ଗାଁ ଏ ଘାଟେ ହଲଦି ମଖା। ଏ ବାଛି ତ ବାଛି, ସେଦିନ ତକୁ ବାଛି ନେଇଛେ, ଯେବେ ପହଲି ଦେଖା। ଏ କାଚି ତ କାଚି, ନଡ଼ିଆ କାଚି ଧରି ମୋର ଗାଁ ଏ ଘାଟେ ହଲଦି ମଖା। ବାଛି ତ ବାଛି, ସେଦିନ ତକୁ ବାଛି ନେଇଛେ, ଯେବେ ପହଲି ଦେଖା। ମୁଇଁ ଯେନ୍ ଆଡ଼େ ଗଲେ ପଛେ ଯାଏସ ଡେଲି, ମତେ ଫସାବି ବୋଲି କେତେ ଜୁଗିଛ କାଲି। ମୁଇଁ ଯେନ୍ ଆଡ଼େ ଗଲେ ପଛେ ଯାଏସ କାଲି, ମତେ ଫସାବି ବୋଲି ତମେ ଜୁଗିଛ କାଲି। ମୁଇଁ କରୁଛେ ସୁଝାଇ ଦିଅ ଆମ লগର ବାତି, ବାତି, ବାତି। ଏ ମୋର ଘୁସାମୁଡ଼ା ରଚା ପିଲା, କୁମରା ବରାତି। ଏ ମୋର ଘୁସାମୁଡ଼ା ଚୁଦୁରୁ ପିଲା, ଡିଜେ ଧରି ଆବୁ ବରାତି। ଏ ମୋର କଳା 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 ହାରିଆ, ଘୁମରା ଧରି ଆବୁ ବରାତି। ଏ ମୋର କଳା ହାରିଆ ଧରା ପିଲା, ଘୁମୁରା ଧରି ଆବୁ ବରାତି। ମାମୁ ଗୋ!